ଆରେ ଇ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଧନ। ମୋର୍ ଭାବର ବନ୍ଧନ। ଆରେ ଛିଡ଼ି ଗଲା, ଛିଡ଼ି ଗଲା ରେ ସୁନା। ମୋର୍ ମନର ମିଲନ। ହେ ବଡ଼ ଦେଉଳିଆ, ବଡ଼ ଠାକୁର, ଓ ଚକା ନୟନ। ଆରେ ପଥର ଦେଉଳେ ହେଲ ପଥର, ଓ ଦୁଃଖୀରି ଧନ। ଏ ବଡ଼ ଦେଉଳିଆ, ବଡ଼ ଠାକୁର, ଓ ଚକା ନୟନ। ଆରେ ପଥର ଦେଉଳେ ହେଲ ପଥର, ଓ ଦୁଃଖୀରି ଧନ। ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ତକେ ପାରୁଛ। ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ତକେ ପାରୁଛ। ହେଲେ ମୋର୍ ବେଲକେ କେନ୍ତା ହେସ ମଉନ, ଓ ଚକା ନୟନ। ଏ ବଡ଼ ଦେଉଳିଆ ବଡ଼ ଠାକୁର, ଓ ଦୁଃଖୀରି ଧନ। ଆଗୋ ଲକ୍ଷେ ଯୋଜନରୁ ଗଜ ଡାକ ଦେଲା, ଶୁଣିଥିଲ ଦେଇ ମନ, ହରି ହୋ ଆହା ମୁକୁନ୍ଦ ନନ୍ଦନ। ଆର୍ ପୁରୁଷ ବସ୍ତଲେ ଦ୍ରୌପଦୀ ଡାକିଲା, କୋଟି ବସ୍ତ୍ର କୁଲ ଦାନ, ହରି ହୋ ଆହା ମୁକୁନ୍ଦ ନନ୍ଦନ। ଆର୍ ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ତକେ ପାରୁଛ। ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ତକେ ପାରୁଛ। ହେଲେ ମୋର୍ ବେଲକେ କେନ୍ତା ହେସ ମଉନ, ଓ ଚକା ନୟନ। ବଡ଼ ଦେଉଳିଆ ବଡ଼ ଠାକୁର, ଓ ଦୁଃଖୀ ଧନ। ସୁଟିଂ ସବୁ ଆମରଟା ଏ। ଆମର ସୁଟିଂ ଏ ସବୁ। ବନ୍ଦ କରିଦେମୁ, ହେଥିରେ କାଣା ଅଛି? ଆଜି ପରେ ୟୁଟ୍ୟୁବ ଲାଗି ତୁମେ ଆମକୁ ଏତେ ଦୂର ଲୋକେ ଦେଖି ପାରୁଛ। ହଉଛନ୍ ଇଚ୍ଛାମୟ ହରି। ହଏ ଗୋ। ତାଙ୍କର ଇଚ୍ଛା ନେଇ ହେବାର ପର୍ଯ୍ୟନ୍ତ, ହଁ, ବିଶ୍ୱ ବ୍ରହ୍ମାଣ୍ଡରେ ଗଛ ପତ୍ର ମଧ୍ୟ ନେଇ ହଲେ। ନେଇ ହଲେ ଗୋ। ହେ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ଏ ଭକତ ବତ୍ସଲ ହରି, ତୁମେ ତ ଦୟାର ସାଗର। ଭକତ ବତ୍ସଲ ହରି, ପାରେ ହୋ କରୁଣା କର। ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୌନେ ରହିଅଛ, କେନ୍ତା ନାଇଁ ଶୁନୁଛ? ମୋର୍ ବେନେକେ କେନ୍ତା ହେଉଛ ପଥର ପ୍ରଭୁ, ତୁମେ ତ ଦୟାର ସାଗର। ଭକତ ବତ୍ସଲ ହରି, ପାରେ ହୋ କରୁଣା କର। ହ୍ୟାଲୋ। ଇ ମରା ମରା ଜପୁଥିଲ ଅସୁର ତାକର, ତାଟାକେ ଶୁଣିଥିଲ ତୁମେ ବାରମ୍ବାର ପ୍ରଭୁ, ତୁମେ ବାରମ୍ବାର। ଇ ମରା ମରା ଜପୁଥିଲ ଅସୁର ତାକର, ତାଟାକେ ଶୁଣିଥିଲ ତୁମେ ବାରମ୍ବାର ପ୍ରଭୁ, ତୁମେ ବାରମ୍ବାର। ମୌନେ ବସିଅଛ, କେନ୍ତା ନାଇଁ ଶୁନୁଛ? ମୌନେ ରହିଅଛ, କେନ୍ତା ନାଇଁ ଶୁନୁଛ? ମୋର୍ ବେନେକେ କେନ୍ତା ହେଉଛ ପଥର ପ୍ରଭୁ, ତୁମେ ତ ଦୟାର ସାଗର। ହେ ଭକତ ବତ୍ସଲ ହରି, ପାରେ ହୋ କରୁଣା କର। ହେ ସୁରନାନୀ। ଆହା। ଇନେ ଭଗବାନକେ ତୁମେ ଯେତେ ଡାକଲେ ବି ଭଗବାନ ନାଇଁ ଶୁନନ୍। କାଇଁ ହେଲା ଯେ ନାଇଁ ଶୁନନ୍? ଇଟା ହଉଛେ ଘୋର କଳି ଯୁଗ। ହଁ, ହଁ। ସତ୍ୟ ଯୁଗରେ ଧ୍ୟାନ, ହଁ। ତ୍ରେତୟା ଯୁଗରେ ଯଜ୍ଞ, ଯଜ୍ଞ। ଦ୍ୱାପର ଯୁଗରେ ସେବା, ସେବା। କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗେ ସିନା ଚାରି ପାଦ ଧର୍ମ ଥିଲା ଯେ ଭଗବାନଙ୍କୁ ତପସ୍ୟା କଲେ, ହଁ। ଭଗବାନ ନିଜେ ଭକ୍ତଙ୍କର ପାସକେ ଆସିଲେ। ହଏ ଗୋ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ପାଇଥିଲେ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି କୃଷ୍ଣଙ୍କୁ ପାଇଥିଲେ। ପାଇଥିଲେ। ହେଲେ କଲି ଯୁଗେ କେବଳ ନାମ, ନାମକୁ କବିମାନେ ବ୍ରହ୍ମ ସହିତ ତୁଳନା କଲେ। କଲେ। ଇ ଜଗତ ମିଥ୍ୟା ହେଲେ, ହଏ ଗୋ। କେବଳ ବ୍ରହ୍ମ ହିଁ ସତ୍ୟ। ସତ୍ୟ। ଗାଁଟା ସବକର ଠାନୁ କଲକଲ ଗାଁଟା ଗୋ। ଦୟା କରି ସମସ୍ତେ ଶାନ୍ତି ଶୃଙ୍ଖଳା ରକ୍ଷା କରି କରି ବସ। ଦ୍ରୌପଦୀ ଶତ୍ରୁ ପକ୍ଷନ କର୍ଣ୍ଣ ଥିଲେ। ତ କେନ୍ କାରଣରୁ ଦ୍ରୌପଦୀ କର୍ଣ୍ଣକୁ ଭଲ ପାଉଥିଲେ, ସେଟା ଟିକେ ବୁଝ। ମୋ ନାଁ ଲକ୍ଷ୍ମଣ ବିଶି, ଆଜ୍ଞା। ଲକ୍ଷ୍ମଣ ବିଶି। ନାଇଁ, ନାଇଁ, ନାଇଁ। ମା ସନ୍ତୋଷୀ। ହଁ, ହଁ। ସାକାର ପରମ ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ। ହକାରେ ପାଲୁଛୁ ଗୋ ବସି। ମା ସନ୍ତୋଷୀ ସାକାର ପର ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ। ତବ ଶ୍ରୀଚରଣେ ଶରଣ ନିମନ୍ତେ, ତବ ଶ୍ରୀଚରଣେ ଶରଣ ନିମନ୍ତେ, ଚରଣେ କରେ ଗୋ ପ୍ରଣତି। ମା ସନ୍ତୋଷୀ ସାକାର ପରବ୍ରହ୍ମ ଜ୍ୟୋତି। ମା ସନ୍ତୋଷୀ ହକାରେ ପାଲୁଛୁ ଗୋ ବସି। କି ଜନମେ ଜନମେ ମିଲୁଥାଉ ତୋ ଦରଶନ। ମା, ଜନମେ ଜନମେ ମିଲୁଥାଉ ତୋ ଦରଶନ। ଷଡ଼ାକ୍ଷର ମନ୍ତ୍ର ହେବୁ ଜପମାଳି, ଷଡ଼ାକ୍ଷର ମନ୍ତ୍ର ହେଉ ଜପମାଳି, ଚରଣେ କରେ ଗୋ ପ୍ରଣତି। ମା ସନ୍ତୋଷୀ ସାକାର ପରବ୍ରହ୍ମ। ମା ସନ୍ତୋଷୀ ହକାରେ ପାଲୁଛୁ ଗୋ। ନାନୀଲା। ହଁ, ହଁ। ଇନେ ଆଉ ଭଗବାନକେ ତୁମେ ଯେତେ ଡାକି ଥକି ଗଲେ ମଧ୍ୟ ଭଗବାନ ଆଉ ନାଇଁ ଶୁନା। କାଇଁ ହେଲା ଯେ ଗୋ? ଇଟା ହଉଛେ ଘୋର କଳି ଯୁଗ। ହଁ। ନନୀଲା। ତୁମେ ଭଗବାନକୁ ଆଜି ପର୍ଯ୍ୟନ୍ତ ଦେଖିଛ? ନାଇଁ ଗୋ। ଭଗବାନଙ୍କର ନାମକୁ କେବଳ ଶୁଣିଛ। ହଁ। ଈଶ୍ୱର ନାନୀ। ହଁ। ତ ସେଇ ପ୍ରଭୁଙ୍କର ନାମକେ ଇ କଳି ଯୁଗରେ, ହଁ, ଆମେ ଗାନ କରି କରି ମୁକ୍ତି ପାଇବା ଗୋ। ହେ ମନ ଭଜୁଥା ତୁଇ ହରି ନାମରେ। ହଁ, ହଁ। ଆରେ ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ। ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ଏ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତିରେ। ହେ ତତେ ନ ଦଣ୍ଡିବେ କାଳ ଯମରେ, ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ହଁ, ହଁ। ପାନ କଲା ଲୋକ ସିନା ଜାଣିଛି। ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର। ହରି ନାମକୁ ଧରି ଭବୁ ଉଦ୍ଧାର। ହଁ, ହଁ। ଆଗୋ ଯେଉଁଠାରେ ହୋଇଥାଏ ନନି ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ହଇ ଗୋ। ହେ ଶୁଣୁ ନନି। ହଁ, ହଁ। ତ କାଣା ହେଇଛି? କାଣା ହେଇଛି? ଶୁଣୁଥ। ହଁ। ଭାଗବତର କଥା। ହଇ ଗୋ। ତ ଆମର ବିଶି ବାବୁ ବି ଗୋଟେ କଥା କହିଥିଲେ। ସିଆଡ଼େ ଅଛନ୍ ଗୋ। କେନ୍ଟା? ଏଇଟା। କାଏଁ ବିଶି? ମୁଇଁ ବି ବିଶି। ଲକ୍ଷ୍ମଣ ବିଶି କଳାରେ ସମ୍ମାନ ରକ୍ଷା କରିକି 100 ଟଙ୍କା ପୁରସ୍କାର କରିଥିଲେ। ଆଉ ସେମାନେ କହିଥିଲେ ଯେ ପାଣ୍ଡବର ପକ୍ଷରୁ ଶତ୍ରୁ ଥିଲେ କର୍ଣ୍ଣ। ହଁ, ହଁ। ହେଲେ କର୍ଣ୍ଣକୁ ଦିନେ ଦ୍ରୌପଦୀ ଭଲ ପାଇଥିଲେ। ହଇ ଗୋ। କାଏଁଥିର୍ ଲାଗି ଗୋଟେ ନିଜର ଶତ୍ରୁକେ ଭଲ ପାଇଥିଲେ? କାଏଁଥିର୍ ଲାଗି? ବୋଇଲେ କାରଣ କାଣା ହେଲା କି? ମୁଇଁ ବୁଝେଇ କରି କହିଦେମି। ହଁ, ହଁ। ହେ ସୁରୁ ନନୀ। ହଁ। ବୁଝେଇ ଦେମା ମହାଭାରତର କଥା। ହଇ ଗୋ। ନନୀ ଲୋ। ଓ। ଆର୍ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ। ହିଟା ମହାଭାରତର କଥା କର ହେ ଶ୍ରବଣ। ଆହେ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ମହାଭାରତର କଥା କର ହେ ଶ୍ରବଣ। ଆଗ ଇନ୍ଦ୍ରଙ୍କ ସଭାରେ ଦେଖ ନଳିନୀ ଦାସୀ, ସେବା କରୁଥିଲା ଶୁଣ ଶୁଣ ହେ ସଖୀ। ଇନ୍ଦ୍ରର ସଭାରେ ଅନେକ ନର୍ତ୍ତକୀମାନେ ଥିସନ୍, ରମ୍ଭା, ଉର୍ବଶୀ, ମେନକା। ହଁ, ହଁ। ଆଉ ସେ ମଧ୍ୟରୁ ଆଉ ଜଣେ ନର୍ତ୍ତକୀ ଥିଲେ, ତାଙ୍କର ନାମ ଥିଲା ନଳିନୀ। ନଳିନୀ। ତ ସେ ନଳିନୀ ଦାସୀ ସବୁବେଳେ ଇନ୍ଦ୍ରଙ୍କର ସଭାରେ ନୃତ୍ୟ କରୁଥିଲା। ହଁ, ହଁ। କିନ୍ତୁ ସେ ଜନ୍ମରେ ନଳିନୀ ଦାସୀଙ୍କର ସ୍ୱାମୀ ଗୋଟେ ଅସୁସ୍ଥ ଲୋକ ଥିଲେ। ତ ସ୍ୱାମୀ ଠାରୁ କେବେ ବି ସ୍ୱାମୀ ସୁଖ ନାଇଁ ପାଉଥାଏ। ହଇ ଗୋ। ତ ମହାଦେବଙ୍କୁ ଘୋର ତପସ୍ୟା କଲେ। ହଁ, ହଁ। ଯଦି ଆଉ ମୁଇଁ ପୁନର୍ଜନ୍ମ ନେବି ପ୍ରଭୁ, ହଇ ଗୋ। ବୋଇଲେ ମତେ ଏନ୍ତା ପତିଟେ ଦେବ ଯେ ଗୋଟେ ପତିର ପାଞ୍ଚଟା ଗୁଣ ଥିବା। ହଁ, ହଁ। ତ ମହାଦେବ କହିଲେ କାଣା? ଯେ ଗୋଟେ ପତିର ପାଞ୍ଚଟା ଗୁଣ ନାଇଁ ଥାଏ। ନାଇଁ ଥାଏ। ଯେ ଆମେ ତତେ ଆଶୀର୍ବାଦ କରୁଛେ। ହଁ। ଆର ଜନ୍ମରେ ପାଞ୍ଚଟା ପତିର ସୁଖ ତୁଇ ପାଇବୁ। ହଇ ଗୋ। ଆଉ ପାଞ୍ଚଟା ପତିର ପାଞ୍ଚଟା ଗୁଣ ଥିବା। ହଁ, ହଁ। ଆଗୋ ଦ୍ୱାପର ଯୁଗରେ ଦେଖ ହୋଇଲା ଜନମ, ଦ୍ରୌପଦୀ ମୋରି ନଣନ୍ଦେ ଦେଖ ତାର ନାମ। ଆଗୋ ଦ୍ରୁପଦ ରାଜା ଘରେ କରିଲେ ଯଜ୍ଞ, ଯଜ୍ଞଶାଳେ ଜନ୍ମ ହେଲା ଯାଜ୍ଞସେନୀ ନାମ। ରାଜା ଦ୍ରୁପଦ ଘରେ ଗୋଟେ ମହାଯଜ୍ଞଟେ ଆରମ୍ଭ କଲେ। ହଁ, ହଁ। ତ ସେ ଯଜ୍ଞରୁ ଜନ୍ମ ହେଲା ଗୋଟେ ନବଜାତ ଶିଶୁ କନ୍ୟା। ହଇ ଗୋ। ଏନ୍ତା ଛୁଆ ପିଲା ହେଇକରି ଜନ୍ମ ନେଇ। ହଁ। ଦ୍ରୌପଦୀ ଯେତେବେଲେ ଜନ୍ମ ହେଲେ, ଯୁବା ଯୌବନ ଧରିକରି ଜନ୍ମ ହେଲେ। ନନୀ ଲୋ, ହିନ୍ଦୀ ରାମାୟଣରେ କବୀର ଦାସ ପଦେ କଥା ଲେଖିଲେ। କାଏଁ ବୋଲି ଗୋ? जल से पतला कौन है, कौन है काजल से काली? काली। अग्नि से कौन तेज है, ହଁ, ହଁ। कौन है धरती से भारी? ଭାରୀ। ଜଲ ଠାରୁ ପତଲା ଜିନିଷ କେନ୍ଟା ଅଛି ଜାଣିଛ? କେନ୍ଟା? ଏ ମା, ଜଲ ଠାରୁ ପତଲା କାଗଜ। ଜଲ ଠାରୁ ପତଲା ହେଲା ମନ। ହଁ। ମନ ନିର୍ମଳ ଯାର ଦେହି, ହଇ ଗୋ। ଉଦ୍ଧବ ଗଙ୍ଗା ଜଲ ସେହି। जल से पतला कौन है, कौन है काजल से काली? ହଁ, ହଁ। କଜଲ ଠାରୁ କଲା ଜିନିଷ କେନ୍ଟା ଜାଣିଛ? କେନ୍ଟା? ମଣିଷଙ୍କର କଲଙ୍କ। କଲଙ୍କ। ଯଦି ମଣିଷର ଦେହରେ ଥରେ କଲଙ୍କ ଲାଗବା, ହଁ। ଆଉ ସେ କଲଙ୍କ ଜୀବନ ସାରା ଥିବାର ପର୍ଯ୍ୟନ୍ତ ନାଇଁ। ହଇ ଗୋ। जल से पतला कौन है, कौन है काजल से काली? ହଁ। अग्नि से कौन तेज है? ହଇ। ଅଗ୍ନି ଠାରୁ ତେଜ ଜିନିଷ କେନ୍ଟା ଜାଣିଛ? କେନ୍ଟା? ପେଟ୍ରୋଲ। ଅଗ୍ନି ଠାରୁ ତେଜ ହେଲେ ମଣିଷଙ୍କର କ୍ରୋଧ। ମଣିଷର ଯଦି କ୍ରୋଧ ହେଇଗଲା, ହଁ। ବୋଇଲେ ତା ଠାରୁ ଆଉ ତେଜ ଜିନିଷ କିଛି ନାହିଁ। तो अग्नि से कौन तेज है, कौन है धरती से भारी? ଭାରୀ। ଧରତୀ ଠାରୁ ବଡ ବୋଝା କେନ୍ଟା? କେନ୍ଟା ଗୋ? ମା ବାପାଙ୍କର ପାଇଁ ଗୋଟେ ଝିଅ ଜନ୍ମଟା ହଉଛି ବଡ ବୋଝା। ଧରତୀ ଠାରୁ ବଡ ବୋଝା। ହଇ ଗୋ। ଯେ ମୋର୍ ଝିଅକେ ଭଲ୍ ଘରଟେ କେନ୍ତା କରି ଦେମି। ହଁ। ମୋର୍ ଝିଅ କେନ୍ତା କରି ଭଲ୍ କରି ଖଟବା। ହଁ। ତ ଦ୍ରୌପଦ ରାଜା ଘରେ ଯେତେବେଲେ ଜନ୍ମ ହେଲେ ଦ୍ରୌପଦୀ, ହଁ, ହଁ। ଯଜ୍ଞରୁ, ହଁ। ନବ ଯୁବା ହେଇକରି ଜନ୍ମ ହେଲେ, ହଁ। ତ ଦ୍ରୌପଦ ରାଜା ଗୁଟେ ସ୍ୱୟଂବର ରଖଲେ। ରଖଲେ ଗୋ। ତାଳ, ତାଳ, ସାତ ତାଳ ପର୍ଯ୍ୟନ୍ତ ଗୁଟେ ଖମ୍ବ ନିର୍ମାଣ କଲେ। ହଁ, ହଁ। ଖମ୍ବ ଉପରେ ଗୁଟେ ଚକ୍ର ଘୁମୁଥାଏ। ଘୁମୁଥାଏ। ଏ, ସେ ଚକ୍ରର ନାଁ କାଣା? ଚକ୍ରର ନାମ ହଉଛେ ରାଧା ଚକ୍ର। ହଁ। ଆଉ ସେ ରାଧା ଚକ୍ର ଉପରେ ଗୁଟେ ମାଛ କିନ୍ଦୁରୁଥିବା। ସେ ମାଛର ନାଁ କାଣା? ସେଟା କୁତୁରି, ଝୁରି, ବଲିଆ ମାଛ। ନାଇଁ, ନାଇଁ, ରୋହି ମାଛ। ତ ସେ ରୋହି ମାଛକୁ ଯେନ୍ ବୀର ଯଦି ମାଛର ଏକ କେ ଏକ ସରଲ ଝବା, ହଁ। ମୋର୍ ଝିଅ ଦ୍ରୌପଦୀ ତାକୁ ବିବାହ କରବା। ହଇ ଗୋ। ତ ଚାରି ଉଣା ଲକ୍ଷେ ରାଜାକେ ଦ୍ରୌପଦ ରାଜା ନିମନ୍ତ୍ରଣ କରିଥିଲେ। ହଁ, ହଁ। କିହେ ବି ଲାଖ ପିନ୍ଧି ନାଇଁ ପାରଲେ। ନାଇଁ ପାରଲେ ଗୋ। ଏ ଶୁଣ ନାନୀ। ହଁ। ତ ସେଇ ସମୟରେ ପାଣ୍ଡବ ପକ୍ଷରୁ ଅର୍ଜୁନ ଗଲେ, ହଇ। ଆଉ ଲାଖ ପିନ୍ଧି କରି ଦ୍ରୌପଦୀ କନ୍ୟାକୁ ବିବାହ କଲେ। ହଁ, ହଁ। ଯେତେବେଲେ ଘରକେ ଆଣିଛନ୍, ମା କେ କହିଲେ ଯେ ଆମେ ଗୁଟେ ଜିନିଷଟେ ଆଣିଛୁ। ଆଣିଛୁ ବୋଲା କେ ପାଞ୍ଚ ଭାଇ ବାଟି କରି ଖେଇ ଦିଅ ବୋଲେ। ମାଙ୍କର କଥା କିଏ ନାଇଁ କାଟୁଥାଇ। ହଁ। ପାଞ୍ଚ ଭାଇ ବାଟି କରି ଖେଇ ଦିଅ ବୋଲେ, ପାଞ୍ଚ ଭାଇ ହେଟା କାଣା ଫଲ ଯେ ଚିରି କରି ଖାଇବେ? ପାଞ୍ଚ ଭାଇ ଏକ ଏକ ବର୍ଷ ପର୍ଯ୍ୟନ୍ତ ଦ୍ରୌପଦୀ ସାଙ୍ଗେ ସରସ ସଂଳାପ। ହଁ, ହଁ। ଏ ଶୁଣ ନାନୀ। ତ ଯେତେବେଲେ ଦ୍ରୌପଦୀ ନବ ଯୌବା ଥିଲେ, ହଁ। ନବ ଯୌବା ଥିଲା ସମୟରେ ଗୋଟେ ଘଟଣା ଘଟି ଯାଇଥିଲା। କାଏ ଘଟଣା ଘଟଲା ଗୋ? ଆଗୋ ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ। ହଁ, ହଁ, ହଁ। ଦ୍ରୌପଦୀ ଯେ ଏକ ଦିନେ କରୁଥିଲେ ସ୍ନାନ। ଦିନେ ଦ୍ରୌପଦୀ ସ୍ନାନ କରବା ପାଇଁ, ହଁ। ସମୁଦ୍ର କୂଳକେ ଯାଇଛନ୍। ଯାଇଛନ୍। ଆଗୋ ସେହି ସମୟରେ ଜାଣ ଅଘଟଣ ହେଲା। ପାଣି ଭିତରକୁ ଦେଖ ଦ୍ରୌପଦୀ ବୁଡ଼ିଲା। ଯେତେବେଲେ ଦ୍ରୌପଦୀ ଶୁଦ୍ଧ ସ୍ନାନ କରବା ପାଇଁ ସମୁଦ୍ର ତଟକେ ଯାଇଛନ୍, ଯାଇଛନ୍। ତ ବରୁଣ ଦେବତା ବେଲେ ଜଳ ଦେବତା, ହଁ, ହଁ। ସମୁଦ୍ର ଭିତରେ ଭାସି ଯାଉଛନ୍ ଦ୍ରୌପଦୀ। ହଁ, ହଁ, ହଁ। ତ ଦ୍ରୌପଦୀ ରକ୍ଷା କର, ରକ୍ଷା କର, ରକ୍ଷା କର ବୋଲିକରି ଯେତେବେଲେ ଆତୁର ହେଇଯାଉଛନ୍, ହଁ, ହଁ। ଆଗୋ ସେହି ସମୟରେ ଦେଖ ସେ ବୀର କର୍ଣ୍ଣ ଦ୍ରୌପଦୀଙ୍କୁ ରକ୍ଷା କଲେ, ଶୁଣ ସାଧୁ ଜନ। ଯେତେବେଲେ ସମୁଦ୍ର ଭିତରରୁ ଦ୍ରୌପଦୀ କନ୍ୟାକୁ ସର୍ବପ୍ରଥମେ କର୍ଣ୍ଣ, ମହାଦାନୀ କର୍ଣ୍ଣ, ମହାବୀର କର୍ଣ୍ଣ, ମହାପ୍ରତାପୀ କର୍ଣ୍ଣ, ହଁ। ରକ୍ଷା କରିଥିଲେ। ହଁ। ଯେତେବେଲେ ରକ୍ଷା କରିଥିଲେ, ଦ୍ରୌପଦୀ ମନେ ମନେ ତାଙ୍କୁ ଭଲ ପାଇ ବସିଥିଲେ। ହଁ, ହଁ। ତ ସର୍ବପ୍ରଥମେ ଇ ସାମାନ୍ୟ ଅର୍ଜୁନ କିଛି ନାଇଁ ସେ କର୍ଣ୍ଣ ପାଖରେ, ଜାଣି ପାରୁଛ? ହଇ ଗୋ। ଭଗବାନ ଶ୍ରୀକୃଷ୍ଣ ଯେଉଁ ରଥରେ ବସିଥିଲେ, ହଁ। ଅର୍ଜୁନ ରଥରେ, ହଇ। ଅର୍ଜୁନ ରଥରେ ତ୍ରେତୟା ଯୁଗରୁ ବଞ୍ଚିଥିବାର ହନୁମାନ ବସିଥିଲେ। ହଁ। ତ ଏକ ହାତ ପର୍ଯ୍ୟନ୍ତ ତାଙ୍କର ଶର ମାରିକରି ଠେଲି ଦେଇଥିଲେ ଅର୍ଜୁନ, ହେତେ ଶକ୍ତି ଥିଲା। ବୁଝିପାରୁଛ? ହଁ, ତ ହଁ। କର୍ଣ୍ଣଙ୍କୁ ମନେ ମନେ ବହୁତ ଭଲ ପାଉଥିଲେ ଦ୍ରୌପଦୀ। ଦ୍ରୌପଦୀ ସର୍ବପ୍ରଥମେ କର୍ଣ୍ଣକୁ ବିବାହ ହେବାର କଥା। କିନ୍ତୁ ବଲି ରାଜା ଘରକେ ବୁଲି ଯାଇଥିଲେ କେନ ଗୋ କୃଷ୍ଣ ଆର୍ ଅର୍ଜୁନ। ତ ବଲି ରାଜା ପଚରାଲେ ଯେ ପ୍ରଭୁ କୃଷ୍ଣ, ଯେ ଇ ମହାଭାରତ କର୍ଣ୍ଣ, ଭୀଷ୍ମ, ଶଲ୍ୟ, ଇ ବଡ଼ ବଡ଼ ରଥୀ ମନକେ କିଏ ମାରଲା? ତମେ ସାମନାନେ ବସିଛ, ଅର୍ଜୁନ ତ ମାରଲା ବୋଲା। ମୋକେ ଭରସା ନି। ବୋଇଲେ ମୋର୍ ଘରକେ ଥର ଗୋଟେ କର୍ଣ୍ଣ ଆଇଥିଲା ଯେ ମୋର୍ ନିଶ୍ୱାସ ଥି ତାର୍ ଖେଇ ମେଛା ଫର ଫର, ଫର ଫର, ଫର ଫର ଉଡ଼େ। ଇ ତ ମୋର୍ ନିଶ୍ୱାସ ଥି ଭାଗୁଛେ ଆର୍ ହଉଛେ, ଭାଗୁଛେ ଆର୍ ହଉଛେ। ଇ ମାରିଥିବା କେ? କୃଷ୍ଣଙ୍କର ମାୟା ହେଲା। ତ ଦ୍ରୌପଦୀଙ୍କର ଜୀବନ ରକ୍ଷା କରିଥିଲେ କର୍ଣ୍ଣ ବୋଲିକରି ସେଇ ଶତ୍ରୁ ହେଇଥିଲେ ମଧ୍ୟ ତାଙ୍କୁ ଭଲ ପାଇଥିଲେ ମନେ ମନେ ଦ୍ରୌପଦୀ। ହଁ, ହଁ। ତ ଲାଖ ଫେର ପିନ୍ଧି ପାରିଥିଲେ, କୃଷ୍ଣ ଛଲ କରିଦେଲା ବୋଲିକରି। ଲାଖ ପିନ୍ଧିଲା ବୋଲି କୃଷ୍ଣ ଅର୍ଜୁନ ବିବାହ ହେଲା। ହଁ। ନାଇଁ, କିନ୍ତୁ କର୍ଣ୍ଣକୁ ସର୍ବପ୍ରଥମେ ସୁଦର୍ଶନ ଚକ୍ର ପଠେଇଦେଲା ବୋଲିକରି କର୍ଣ୍ଣ ଲଗେ ଏଟା ଗୋଟେ ଅସମର୍ଥନ। ଆରେ ଏହିପରି ଜାଣ ଏ ପୁରାଣର ବିଧାନ। ମହାଭାରତର କଥା କର ହେ। ଶତ୍ରୁକୁ ମଧ୍ୟ ଭଲ ପାଇବାର କଥା। ହଁ। ଏ ଶୁଣ ନାନୀ। ଆସିଛୁ ଏକେଲା ହୋଇ ରେ ପାଗେଲା, ଯିବୁ ବି ଏକେଲା ହୋଇ। ହଁ, ହଁ। ଆରେ ଗଲା ବେଲେ କେହି ସାଙ୍ଗେ ନାଇଁ ଯାଅନ୍, ଯିବୁ ତୁଇ ମଶାଣ ଭଇ। ଆରେ ଆସିଛୁ ଏକେଲା ହୋଇ ରେ ପାଗେଲା, ଯିବୁ ବି ଏକେଲା ହୋଇ। ଗଲା ବେଲେ କେହି ସାଙ୍ଗେ ନାଇଁ ଯାଅନ୍, ଯିବୁ ତୁଇ ମଶାଣ ଭଇ। ଆରେ ପାଗଳା ମନ, ଆରେ ଅବୁଝା ମନ, ଦିନେ ନ ଭଜିଲୁ ରାମ ନାମରେ, ଦିନେ ନ ଭଜିଲୁ କୃଷ୍ଣ ନାମରେ, ଆରେ ପାଗଳା ମନ। ଆଗୋ ଏକ ଦିନକରେ ଏକ ରାଜା ଗଲେ, ଦେଖ ସେ ଘୋର ବନ। ଶିକାର ନିମନ୍ତେ ଯାଇଥିଲେ ବନି, ଶୁଣ ଆହେ ସାଧୁଜନ, ଶୁଣ, ଶୁଣ ସୁଜନ। ପୁରାଣର କଥା କର ଶ୍ରବଣ ହେ, ଶୁଣ, ଶୁଣ ସୁଜନ। ଜଣେ ରାଜା ସେ ଶିକାର କରିବା ପାଇଁ ଯାଇଛନ୍ ଅରଣ୍ୟକୁ। ହଁ, ହଁ। କାଏଁ କହେଲ ଯେ ବୁଝି ନାଇଁ ପାଇଲି। ରାମ ମହାପ୍ରଭୁ। ଓହୋ। ହେ ସୁର ନାନୀ। ହଁ। ତ ଜଣେ ଆମର ବନ୍ଧୁ କଳାରେ ସମ୍ମାନ ରକ୍ଷା କରି କରି 200 ଟଙ୍କା ପ୍ରଦାନ କଲେ। ଆମର ସିଆଡ଼ୁ ଆମର ପଗଡ଼ିବାଲା ଦାଦା ସବୁବେଲେ ଉଠି ଉଠି କରି 10-10 ଟଙ୍କା ଖୁସି ଲଇଛନ୍। ତାପରେ ଆମର ବୟୋଜ୍ୟେଷ୍ଠ ଦାଦା ମଧ୍ୟ 50 ଟଙ୍କା ପ୍ରଦାନ କରିଛନ୍। ସେଇ ରାଧାକୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ, ବୋଲ ଆନନ୍ଦେ କବା। ହରି ବୋଲ। ତ ଆମର ଦାଦା ରାମ ଭଗବାନ ଯେତେବେଲେ ବନବାସ ଗଲେ, ହଁ। ଫିରଲା ସମୟରେ ପହଲା କିନ୍ ଗାଁକେ ପହଞ୍ଚିଥିଲେ? ହଇ ଗୋ। ସେ କଥା ବୁଝେଇ କରି କହ। ଘରେ ରହିଲେ, ସେନେ କେନ୍ତା କରି ରେସ୍ ଶୋଇଲେ କି ସାଙ୍ଗେ ସାଙ୍ଗେ ସେ ପଳେଇ ଆଇଲେ, ସେ କଥା ଫେର୍ କହ। କହ ମା। ଏ ସୁର ନାନୀ। ହଁ, ହଁ। ତ ଜଣେ ରାଜାଟେ ଶିକାର କରିବା ପାଇଁ ଅରଣ୍ୟକେ ଯାଇଛନ୍। ହଇ ଗୋ। ତ ସେ ରାଜାଙ୍କୁ ଶିକାର ନାଇଁ ମିଲଲା। ହଁ। ଟିକେ ଦେଖ। ଏ କଥା ଛାଡ଼। ଶାନ୍ତି ଶୃଙ୍ଖଳା ଟିକେ ରକ୍ଷା କର ଗ୍ରାମବାସୀ, ସମସ୍ତଙ୍କୁ ଆମେ ଅନୁରୋଧ କରୁଛୁଁ, ସମସ୍ତେ ଶାନ୍ତି ଶୃଙ୍ଖଳାରେ ରକ୍ଷା କରି କରି ବସ, ଆଉ ଶାସ୍ତ୍ର କଥା ଉପଭୋଗ କର। ହଁ। ହି ଶୁଣ ଶୁଣ ରେ ମୋର ଗେଲାଇ କୁନି। ନନୀ ହୋ। ଶୁଣ ଶୁଣ ରେ ମୋର ଗେଲାଇ କୁନି। ଇଟା ଚାରି ଯୁଗର ଜନ୍ମ ଉତ୍ତର। ଗେଲାଇ କୁନି ହୋ ନଣନ୍ଦେ ମୋର। ଇଟା। କଥା ଶୁଣବ ନାଇଁ? ହଁ ବାପା। ମୁଇଁ ଜଣେ ମାଲିକ ନୁହେଁ। ହଁ। ତୁମେ ପଇସା ଯିଏ ନି। ହେଇ। ଆଜ୍ଞା। ହଁ। ତମେ ଯେ ରେଟ୍ ଦବ। ଆମେ ପସନ୍ଦ ଚାଲିଛି କରବା କି ନି? ଠିକ୍ ଅଛି। ନାଇଁ, ଯାହା ଜାଣିଛ ତ ବୁଝେଇକରି କହମା, ହେଟା କିଛି ଖରାପ ଭାବବାର ନାଇଁ। ହଁ। ଇଟା ରାଧା ଜନ୍ମର ଗୋ ସମାଚାର। ଶୁଣ ଶୁଣ ରେ ମୋର ଗେଲାଇ କୁନି। ଶୁଣ ଶୁଣ ରେ ମୋର ଗେଲାଇ କୁନି, ଇଟା ଚାରି ଯୁଗ ଜନ୍ମ ଅବତାର। ଆରେ ଗେଲାଇ କୁନି ହୋ ନଣଦେ ମୋର, ଇଟା ରାଧା ଜନ୍ମ ଗୋ ସମାଚାର। ଗେଲାଇ କୁନି ହୋ ନଣଦେ ମୋର, ଇଟା ରାଧା ଜନ୍ମ ଗୋ ସମାଚାର। ଧୀରେ ଧୀରେ। ଆଗୋ ଶ୍ରୀ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାରେ ଜଲରୁ ହେଲି ଜନମ। ଜଲରୁ ହେଲି ଜନମ, ଏ ମନନି ହୋ, ଜଲରୁ ହେଲି ଜନମ। ସତ୍ୟ ଯୁଗରେ ଲକ୍ଷ୍ମୀ ଅବତାରେ ହଁ, ହଁ। ଜଳରୁ ଜନ୍ମ ହେଇଥିଲା। ଜନ୍ମ ହେଇଥିଲା। ବରୁଣ ମୋର ପିତା, ନିରବତୀ ମାତା, ବରୁଣ ମୋର ପିତା, ନିରବତୀ ମାତା। ହେଲେ ଜଗନ୍ନାଥ ସ୍ୱାମୀ ମୋର, ଗେଲାଇ କୁନି ହୋ ନଣଦେ ମୋର, ଇଟା ଚାରି ଯୁଗର ମା ଜନମ। ସତ୍ୟ ଯୁଗରେ ଦେବ ଦାନବ ମିଶିକରି ସମୁଦ୍ର ମନ୍ଥନ କଲା ସମୟରେ ହଁ। ମା ଲକ୍ଷ୍ମୀଙ୍କର ଅବତାରରେ ଜନ୍ମ ହେଇଥିଲେ। ହଇ ଗୋ। ସତ୍ୟ ଯୁଗରେ। ହଁ। ଜଳରେ। ତାପରେ ଆସିଗଲା ତ୍ରେତୟା ଯୁଗ। ଆଗୋ ତ୍ରେତୟା ଯୁଗରେ ସୀତା ଅବତାରେ ଭୂମିରୁ ହେଲି ଜନମ। ଭୂମିରୁ ହେଲି ଜନମ, ଏ ମନନି ହୋ, ଭୂମିରୁ ହେଲି ଜନମ। ତ୍ରେତୟା ଯୁଗରେ ଜନକ ରାଜା ଦିନେ ହଁ। ଭୂମି ପୂଜା କରିବା ପାଇଁ ନଙ୍ଗଳ ପୋତିଥିଲେ। ତ ସେଇ ନଙ୍ଗଳ ଗାରେ ଗାରେ ସୀତା ଅବତାରେ ଭୂମିରୁ ଜନ୍ମ ହେଇଥିଲେ। ଜନ୍ମ ହେଇଥିଲା। ହେଲେ ଆଗୋ ଜନକ ମୋର ପିତା, ବସୁମତୀ ମାତା, ଜନକ ମୋର ପିତା, ବସୁମତୀ ମାତା। ହେଲେ ରାମଚନ୍ଦ୍ର ସ୍ୱାମୀ ମୋର, ଗେଲାଇ କୁନି ହୋ ନଣଦେ ମୋର, ଇଟା ଚାରି ଯୁଗର ମା ଜନମ। ଧୀରେ ଧୀରେ। ଲକ୍ଷ୍ମୀ ତ୍ରେତୟା ଯୁଗରେ, ସୀତା ଦ୍ୱାପର ଯୁଗରେ, ରାଧା କଲି ଯୁଗେ ବୃନ୍ଦାବତୀ। ବୃନ୍ଦାବତୀ। ତ ଯେତେବେଲେ ସୀତା ରୂପରେ ଜନ୍ମ ହେଲି, ହଁ। ଇହାଦେ ରାମାୟଣର କଥା ବୁଝେଇ କରି କହମା। ହଇ ଗୋ। ପ୍ରଭୁ ରାମଚନ୍ଦ୍ର ବନବାସ କଥା। ହଁ, ହଁ। ନନିଲ, ସଙ୍କଟ ମୋଚନ କେଶରୀ ନନ୍ଦନ ପଞ୍ଚମ ବରନ ବିପଦ ଭଞ୍ଜନ ବିକଳେ କରୁଛି ତୁମକୁ ବିନତି ହୋ। ସଙ୍କଟ ମୋଚନ କେଶରୀ ନନ୍ଦନ ପଞ୍ଚମ ବରନ ବିପଦ ଭଞ୍ଜନ ବିକଳେ କରୁଛି ତୁମକୁ ବିନତି। ସଙ୍କଟ ମୋଚନ କେଶରୀ ନନ୍ଦନ ପଞ୍ଚମ ବରନ ବିପଦ ଭଞ୍ଜନ ବିକଳେ କରୁଛି ତୁମକୁ ବିନତି ହୋ। ସଙ୍କଟ ମୋଚନ କେଶରୀ ନନ୍ଦନ ପଞ୍ଚମ ବରନ ବିପଦ ଭଞ୍ଜନ ବିକଳେ କରୁଛି ତୁମକୁ ବିନତି। ଯଦି ଥିବ ତୁମ ପାଦେ ଏତେ ଭକତି, ନାଚିବାକୁ ଦିଅ ମତେ ଆଜି ଶକତି। ସଙ୍କଟ ମୋଚନ କେଶରୀ ନନ୍ଦନ ପଞ୍ଚମ ବରନ ବିପଦ ଭଞ୍ଜନ ବିକଳେ କରୁଛି ତୁମକୁ ବିନତି ହୋ। ସଙ୍କଟ ମୋଚନ କେଶରୀ ନନ୍ଦନ ପଞ୍ଚମ ବରନ ବିପଦ ଭଞ୍ଜନ ବିକଳେ କରୁଛି ତୁମକୁ ବିନତି। ଶାନ୍ତି, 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 ଶାନ୍ତି। ଦଶରଥ ରାଜା ତିନ୍ ତିନ୍ଟା ରାନୀ ଥାଇକରି କାଏଁ ଯେ ବନ୍ଝା ହେଇଥିଲେ। ଆଉ ନାମ ଯଜ୍ଞ କଲେ 16ଟା ଖମ୍ବ ଥି, ହେ 16ଟା ଖମ୍ବରେ କିଏ କିଏ ଥିଲେ? ଦୟା କରି ମୁଇଁ ସବୁ କଥା କହେମି, କିନ୍ତୁ ଶାନ୍ତି। ତୁମର ଗାଁ ଲୋକ ବେଶୀ କଲକଲ ହଉଛେ, ଆମେ ତ କେଡ଼େ କେଡ଼େ ବଡ଼ ଗାଁକେ ଫିରଲୁ ନ। ଆପଣ ମାନକେ ଆମର ତରଫରୁ ଜୁହାର କରି କରି କହୁଛୁ। ଏ, କେତେ କଥା ହେସେ, ଚାଲ। ତୁମେ କାଁ ହଉଛ? ତୁମେ ଚାଲ। ତୁମର ଗାଁ ଲୋକ ତ ବେଶୀ କଥା ଜାଣିଛ ଗୋ। ଆଗୋ ଏକ ଦିନ କରେ ଜାଣ ଶ୍ରୀ ରଘୁନନ୍ଦନ ପିତୃ ସତ୍ୟ ପାଳି କରି। ଏତେ ଭଗବାନ କାଁ ହୋ ତମର ଗାଁ? ଏକ ଦିନ କରେ ଜାଣ ଶ୍ରୀ ରଘୁନନ୍ଦନ ପିତୃ ସତ୍ୟ ପାଳି ଦେଖ ବନକୁ ଗମନ। ଆଗୋ ସେହି ସମୟରେ ଜାଣ ସେ ଦୁଷ୍ଟ ରାବଣ। ପୁରା ମଦୁଆ ଗାଁ। ତୁମେ ବି କଲକଲ ହୁଅ, ଜୋର ସେ କଲକଲ ହୁଅ। ଆମକେ କାଣା ହାତ ହଲୁଛ? ଦୁଇ ହାତ ଛାଡ଼ି କରି ବସ ତ। ନେଟ୍, ଦୁଇ ହାତ ଛାଡ଼ି କରି ବସ। ଦୁଇ ହାତ ଛାଡ଼ି କରି ବସ। हे चांदने बाहों में आ जाओ, मुझको तड़पा तड़पा के ना जाओ, ए मेरा दिल को मत ठुकराओ। ପାଗଲ କଲା ରେ, ରସେଇ ଦେଲା ରେ, ପାଗଲ କଲା ରେ, ରସେଇ ଦେଲା ରେ। ମତେ ତୋରି ଗୁଲାପି, ହାୟ ତୋର ଗୁଲାପି, ହାୟ ତୋର ଗୁଲାପି ଚେହେରା। ମତେ ତୋରି ଗୁଲାପି, ହାୟ ତୋର ଗୁଲାପି, ହାୟ ତୋର ଗୁଲାପି ଚେହେରା। ତୋର କଥା ବାଲି ବାଲି ଦିହି ଯାଉଛେ ଗା ଜଲି ଜଲି ଜଲି। ତୋର କଥା ବାଲି ବାଲି ଦିହି ଯାଉଛେ ଗା ଜଲି। କାଏଁ ଯେ ଦେଉଛୁ ଚହରା ରେ ନନି, କାଏଁ ଯେ ଦେଉଛୁ ଚହରା। ସପନେ ତୁଇ ଆସି ମଝା ରାତି ଉଡ଼େ ନେଉଛୁ ଝୁମୁରା। ସପନେ ତୁଇ ଆସି ମଝା ରାତି ଉଡ଼େ ନେଉଛୁ ଝୁମୁରା। ସମସ୍ତଙ୍କୁ ଜୁହାର କରି କରି କହୁଛୁଁ, ଆମର କର୍ତ୍ତା ମହାଶୟ ଘରେ ହଜାର ହଜାର ଟଙ୍କା ଏନ୍ତା ଖର୍ଚ୍ଚ କରି କରି ଦଣ୍ଡ ଡାକିଛନ୍। ମା ଭଉଣୀ ସମସ୍ତେ ଦେଖି ପାରବେ, ଶାସ୍ତ୍ର କଥା ଶୁଣି ପାରବେ ବୋଲିକରି। ଆଉ ମଦ ପାଣି ପିଇ କରି ଟିକେ ଆପଣମାନେ ଦୟା କରି କଲ୍ କଲ୍ ନାଇଁ ହେନ୍। ଆଉ ଏଇ ପ୍ରୋଗ୍ରାମକେ ଭ୍ରଷ୍ଟ କରବା ଲାଗି ଚେଷ୍ଟା ନାଇଁ କରନ୍। ଆଉ ଯାକେ ଯଦି କଲ୍ କଲ୍ ହେବାର ଅଛି, କଥା ହେବାର ଅଛି ବୋଇଲେ ଆମକୁ କାଏଁ ଡାକଲେ, ଆପଣମାନେ ଆସ, ଷ୍ଟେଜ୍ ଭିତରେ କଥା ହେବେ। ଆମେ ବନ୍ଦ କରୁଛୁ, ଆପଣମାନେ କଥାବାର୍ତ୍ତା ହୁଅନ୍। ଆମେ ନାଟ ବନ୍ଦ କଲେ ବି ପଇସା ଦେବେ ଆମକୁ, ନାଇଁ କଲେ ବି ପଇସା ଦେବେ। ଆଉ ଆପଣମାନେ ଯଦି କଲ୍ କଲ୍ ହେବେ ବୋଇଲେ ଇନକେ ଆସନ୍, ଆମେ ନାଟକେ ବନ୍ଦ କରିଦେବୁ। ଆରୁ ଦୟା କରି ଆନା ଜାନା ହେବା ଲୋକ ଆମର ଖୁଟାକେ ନାଇଁ ଧରବ, ହେ ଖୁଟାକେ ଧରବା ସନ ଆଜ୍ଞା ଗାଡ଼ବାର ନାଇଁ ମଡ଼େ। ଆଉ ଇନେ ଆନା ଜାନା ନାଇଁ ହୁଅନ୍। ଆର୍ ଯେନ୍ ବନ୍ଧୁ ପଇସା ଦେବାର ଅଛି, ଆମକୁ ବିଲକୁଲ ପଇସା ନାଇଁ ପଛେ ଦିଅନ୍, ଆଉ ଷ୍ଟେଜ୍ ଭିତରକେ ଆପଣମାନେ ନାଇଁ ଆସନ୍। ଏଟା କାଁ ଯେ ଖନକେ ଧରି ବୋଲେ ହବ, ଏଟା ଆମକେ ମାଲିକ ଦେବ ନା ଯାହା ପଇସା। ଦୟା କରି ଇନୁ ଇନକେ। ଗୁଟେ ରାଜା ଥିଲେ, ଦ୍ରୌପଦ ରାଜା, ସରି, ପଞ୍ଚ ପାଣ୍ଡବଙ୍କର ବାପା ଧୃତରାଷ୍ଟ୍ର। ଅନ୍ଧା କାହିଁକି ହେଇଥିଲେ ଆପଣମାନେ ଜାଣିଛନ୍? ପୁରାଣ ଶୁଣିଲା ସମୟରେ ସେଇ ଗୋଟେ ଦେବଲୋକ ଥିଲେ, ଦେବ ସଭାରେ ପୁରାଣ ଚାଲୁଥିଲା, ଆଉ ସେ ଏନ୍ତା କଲ କଲ ହଉଥିଲେ ଆଉ ଅଶୁଣା କଲେ ପୁରାଣକେ। ଆର ଜନ୍ମରେ ସେ ଅନ୍ଧା ହେଇକି ଜନ୍ମ ହେଲେ। ଯିଏ ପୁରାଣ ଶାସ୍ତ୍ର ଶୁଣବାର ସମୟତି ଯଦି କଲ କଲ ହେସନ୍ କି ଯଦି ପୁରାଣକେ ଧ୍ୟାନ ଦେଇକରି ଅନ୍ୟମନସ୍କ ହେସନ୍, ଆର ଜନ୍ମରେ ସେ ବି ଅନ୍ଧା ହେଇକରି ଛୁଟା ହେଇକରି ଜନ୍ମ ହେସନ୍, ସେ ଭୋଗ କରବାକେ ପଡ଼ସି। ତେଣୁ କରି ପୁରାଣ ଶାସ୍ତ୍ର ଚାଲଲା ସମୟରେ ଆପଣମାନେ ଶାନ୍ତି ଶୃଙ୍ଖଳା ରକ୍ଷା କରିକି ବସବେ, ନହେଲେ ପୂର୍ବ ଜନ୍ମରେ ଆପଣମାନେ ବି ହଁ, ହଁ। ନାଇଁ, କାଁ ବୋଲୁଛ? ହଇ ଗୋ। ଆଗୋ ଏକ ଦିନ କରେ ଜାଣ ଶ୍ରୀ ରଘୁନନ୍ଦନ, ପିତୃ ସତ୍ୟ ପାଳି ଦେଖ ବନକୁ ଗମନ। ଆଗୋ ସେହି ସମୟରେ ଜାଣ ସେ ଦୁଷ୍ଟ ରାବଣ, ଯୋଗୀ ବେଶ କରି ଧାରଣ ସୀତା ଯେ ହରଣ। ଏଥୁ ପିତୃ ସତ୍ୟ ପାଳନ କରିକରି ପ୍ରଭୁ ରାମଚନ୍ଦ୍ର 14 ବର୍ଷ ବନବାସ। ହଇ ଗୋ। ତ ସେଇ ସମୟରେ ଲଙ୍କପତି ରାବଣ ସୀତା ମାତାଙ୍କୁ ଚୋରି କରି କରି ଅଶୋକ ବନକୁ ନେଇଗଲା। ହଁ, ହଁ। ରାବଣର ସବଂଶକେ ବିନାଶ କରି ପ୍ରଭୁ ରାମଚନ୍ଦ୍ର ଅଯୋଧ୍ୟାକୁ ଫେରୁଛନ୍। ହଁ, ହଁ। ତ ଅଯୋଧ୍ୟାକୁ ଫେରଲା ସମୟରେ ସର୍ବପ୍ରଥମେ କେନ୍ ଗ୍ରାମକେ ସେ ଆସିଥିଲେ ଜାଣିଛ? କେନ୍? ଆଗୋ ସେହି ସମୟରେ ଜାଣ ଶ୍ରୀ ରଘୁନନ୍ଦନ ନନ୍ଦୀ ଗ୍ରାମକୁ ଦେଖ କରିଲେ ପ୍ରଦାନ। ଆଗୋ ସେହି ସମୟରେ ଜାଣ ପ୍ରଭୁ ଶ୍ରୀରାମ ନନ୍ଦୀ ଗ୍ରାମକୁ ଦେଖ କରିଲେ ଗମନ। ଏଥୁ ଅନ୍ତେ ଯାହା ହେଲା ଶୁଣ ଲୋ ଶୁଣ, ପୁରାଣର କଥା ଏ ତ କର ଶ୍ରବଣ। ସଙ୍କଟ ମୋଚନ କେଶରୀ ନନ୍ଦନ, ପଞ୍ଚମ ବରଣ ବିପଦ ଭଞ୍ଜନ, ବିକଳ କରୁଛି ତୁମକୁ ବିନତି। ଓ ସଙ୍କଟ ମୋଚନ କେଶରୀ ନନ୍ଦନ, ପଞ୍ଚମ ବରଣ ବିପଦ ଭଞ୍ଜନ, ବିକଳ କରୁଛି ତୁମକୁ ବିନତି। ଜୟ ହନୁମାନ, ଜୟ ହନୁମାନ, ଜୟ ହନୁମାନ, ଜୟ ଜୟ ହନୁମାନ। ରାଧେ। ତ ରାମଚନ୍ଦ୍ର ସର୍ବପ୍ରଥମେ ଅଯୋଧ୍ୟାକୁ ଫିରଲା ସମୟରେ ନନ୍ଦୀ ଗ୍ରାମକେ ପ୍ରବେଶ କଲେ। ହଇ ଗୋ। ତାପରେ ହେଲା ତ, ତାପରେ ଅନେକ ଗ୍ରାମ ଫିରଲା ପରେ ଯେତେବେଳେ ଅଯୋଧ୍ୟାକୁ ଫେରିଛନ୍, ସନ୍ଧ୍ୟା ହେଇଯାଇଛି। ଆଗୋ ସନ୍ଧ୍ୟା କାଳର କଥା। ହଁ। ସେଇ ସମୟରେ କାଣା ହେଇଛି ଜାଣିଛ? କାଣା ହେଇଛି? ଆଗୋ ସେହି ସମୟରେ ଜାଣ ଶ୍ରୀ ରଘୁନନ୍ଦନ ଭରଦ୍ୱାଜ ଋଷି ଆଶ୍ରମେ କରିଲେ ବିଶ୍ରାମ। ଆଗୋ ସେହି ସମୟରେ ଜାଣ ଶ୍ରୀ ରଘୁନନ୍ଦନ ଭରଦ୍ୱାଜ ଋଷି ଆଶ୍ରମେ କରିଲେ ବିଶ୍ରାମ। ଭରଦ୍ୱାଜ ଋଷି ଦେଖ ପ୍ରଭୁ ଶ୍ରୀରାମ। ସୁଜନ। ସଙ୍କଟ ମୋଚନ କେଶରୀ ନନ୍ଦନ, ସନ୍ତମ ଭରଣ ବିପଦ ଭଞ୍ଜନ, ବିକଳେ କରୁଛି ତୁମକୁ ମିନତି। ଓ ସଙ୍କଟ ମୋଚନ କେଶରୀ ନନ୍ଦନ, ପଞ୍ଚମ ଭରଣ ବିପଦ ଭଞ୍ଜନ, ବିକଳେ କରୁଛି ତୁମକୁ ମିନତି। ରାଧେ। ଅଯୋଧ୍ୟାକୁ ଫିରିଲା ସମୟରେ ଯେତେବେଳେ ସନ୍ଧ୍ୟା ହେଇଯାଇଛି, ହଁ। ସନ୍ଧ୍ୟା କାଳରେ ପଥ ଚାଲିବା ନିଷେଧ। ହଁ। ତ ଭରଦ୍ୱାଜ ଋଷିଙ୍କର ଆଶ୍ରମରେ ପ୍ରଭୁ ଶ୍ରୀରାମ ବିଶ୍ରାମ ନେଲେ। ହଁ, ହଁ। ମାୟାଧର ଡନସେନା ନାମରେ, ହଁ, କଳାରେ ସମ୍ମାନ ରକ୍ଷା କରି କରି କିଛି ଟଙ୍କା ପୁରସ୍କାର କଲେ। ହଁ। ସେ ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ହରି ବୋଲ। ଏଇ ଗ୍ରାମବାସୀଙ୍କର ମଙ୍ଗଳ ହୋ ଏକବାର। ହରି ବୋଲ। ଆଗେ ସବେ ଶାନ୍ତି ଶୃଙ୍ଖଳା ରକ୍ଷା କରି କରି ବସ। କାଗଜ ଦେବାଟା ବଡ଼ ଜିନିଷ ଆସେ, ମୁଇଁ କହବାଟା ବଡ଼ ଜିନିଷ ଆସେ। ଆପଣଙ୍କର ଗାଁତେ ତ ଶୁଣବାର ଲାଗି ଏଗ୍ରି ନାଇଁନ, ସମସ୍ତେ କଲ କଲ ହେଇ ବସିଛନ୍। ତଥାପି ମୁଇଁ ବାଧ୍ୟ ହେଇକରି କହୁଛେ, ହଁ। ମଣିଷଙ୍କର ହେଲା କର୍ତ୍ତବ୍ୟ, କର୍ତ୍ତବ୍ୟ। ଆଉ ଭଗବାନଙ୍କର ହେଲା ଇଚ୍ଛା। ଇଚ୍ଛା। ଆମର ଭଗବାନ ହଉଛନ୍, ଆପଣମାନଙ୍କର ଇଚ୍ଛା ଯେନ୍ତା ହେବା ହେନ୍ତା କରବେ, ଆମର କର୍ତ୍ତବ୍ୟ ଯେନ୍ତା ହେବା ଆମେ ହେନ୍ତା କରବାକେ ପଡ଼ବା। ନନିଲ, ହଁ। ତ ଭରଦ୍ୱାଜ ଋଷି ରାମଚନ୍ଦ୍ରଙ୍କୁ ବସାଲେ। ଆଉ ରାମଚନ୍ଦ୍ରଙ୍କୁ କହୁଛନ୍ କାଣା? ତୁମେ କେଡ଼େ କେଡ଼େ ବଡ଼ ଅସୁରକୁ ବିନାଶ କଲ, ଦେଖ ତ ପ୍ରଭୁ ରାମଚନ୍ଦ୍ର। ହଁ। ଆରେ ରାମ ଭଗବାନ କମ ବଡ଼ ବୀର ଏକେଁ। କୁମ୍ଭକର୍ଣ୍ଣକେ ତୁମେ ମାରିଛ। ପାତାଳପୁରେ ମହିରାବଣକୁ ତୁମେ ତାର, ତାପରେ କାହିଁ ମହାଜ୍ଞାନୀ ବିଶ୍ରବା ଋଷିଙ୍କର ପୁଅ ରାବଣକୁ ତୁମେ ବଧ କରିଛ। ଯେତେବେଳେ ପ୍ରଶଂସା କରୁଛନ୍ ଭରଦ୍ୱାଜ ଋଷି, ହଁ, ହଁ। ରାମଚନ୍ଦ୍ରଙ୍କୁ, ହନୁମାନ ଶୁନି ପାଇଲେ। ହଁ ଗୋ। ହନୁମାନ କ୍ରୋଧ ହେଇଗଲେ। ହଁ। ମୁଇଁ ଥିଲି ବୋଲିକରି ପାତାଳପୁରକେ ଯାଇକରି ରାମଚନ୍ଦ୍ରକେ ବଞ୍ଚେଇଛି। ହଁ। ମୁଇଁ ଥିଲି ବୋଲିକରି ସୀତା ମାତାଙ୍କୁ ଲଙ୍କାରୁ ଫେରେଇ ଆଣିଛନ୍। ଡେଗନି ଆର୍ ସୀତା ଠାପ। ମୁଇଁ ଥିନି ବୋଲି ପର୍ବତକେ ଆନଲି ଆର୍ ସେତୁ ବନ୍ଧ ବାନ୍ଧନି। ମୁଇଁ କିନ୍ତୁ ମୋର୍ ପ୍ରଶଂସା ନାଇଁ କରି କରି ରାମଚନ୍ଦ୍ରଙ୍କର ପ୍ରଶଂସା କରୁଛନ୍ ବୋଲିକରି ହନୁମାନ ଦିନେ ଗର୍ବ କଲେ। ହଁ ଗୋ। ତ ପ୍ରଭୁ ରାମଚନ୍ଦ୍ର ଜାଣି ପାଇଲେ ଯେ ସାମାନ୍ୟ ବାନର ହେଇକରି ମୋର୍ ପ୍ରତି ଗର୍ବ କରୁଛନ୍। ହଁ, ହଁ। ତ ଆଜି ନିହାତି ଭାବରେ ହନୁମାନଙ୍କର ଗର୍ବ ଚୂନା କରବି ବୋଇଲେ। ହଁ ଗୋ। ଆଉ ରାମଚନ୍ଦ୍ର ଆଦେଶ ଦେଲେ, ହଁ। ତୁମେ ତ ହନୁମାନ ଲୋକ, କାଣା ଖାଇବ? ଯ ସନ୍ଧ୍ୟା ବି ହେଇଗଲା ନା, ବନରେ ଯେତେ ଫଳମୂଳ ଅଛି, ସେ ସବୁ ଖାଇକରି ଆସବ ବୋଇଲେ। ହଁ ଗୋ। ତ ହନୁମାନ ବନକେ ଯାଇଛନ୍। ହଁ, ହଁ। ଆଗୋ ସେହି ସମୟରେ ଜାଣ ପ୍ରଭୁ ଶ୍ରୀରାମ ଅଷ୍ଟଭୁଜ ରାକ୍ଷସକୁ କରିଲେ ପ୍ରବାଣ। ସେହି ସମୟରେ ଜାଣ ସେ ଘୋର ବନରେ ଅଷ୍ଟଭୁଜା ବୋଲି ରାକ୍ଷସ ରହୁଥିଲା ଶୁଣ। ଦେଖି ହନୁ ଚକିତ ହେଲେ ଚକିତ, ଯୁଦ୍ଧ କରିବାକୁ ଦେଖ କରିଲେ ସେ ତ। ସଙ୍କଟ ମୋଚନ କେଶରୀ ନନ୍ଦନ, ପଞ୍ଚମ ବରଣ ବିପଦ ଭଞ୍ଜନ, ବିକଳେ କରୁଛି ତୁମକୁ ବିନତି। ଓ ସଙ୍କଟ ମୋଚନ କେଶରୀ ନନ୍ଦନ, ପଞ୍ଚମ ବରଣ ବିପଦ ଭଞ୍ଜନ, ବିକଳେ କରୁଛି ତୁମକୁ ବିନତି। ରାଧେ। ତ ହନୁମାନ ଯେତେବେଲେ ଗର୍ବ କରିଛନ୍, ହଁ। ପ୍ରଭୁ ରାମଚନ୍ଦ୍ର ଗର୍ବ ଗଞ୍ଜନ ନରହରି, ହରି। ଗର୍ବ ନ ସହନ୍ତି କାହାରି। କାହାରି। ହନୁମାନଙ୍କର ଗର୍ବ ଚୂନା କରିବା ପାଇଁ ଅରଣ୍ୟକେ ପଠେଇ ଦେଇଛନ୍ ହନୁମାନଙ୍କୁ। ହଁ, ହଁ। ତ ସେଇ ଅରଣ୍ୟରେ ଅଷ୍ଟଭୁଜା ବୋଲିକରି ଜଣେ ରାକ୍ଷସ ଥିଲା। ସେ ଅଷ୍ଟଭୁଜା ରାକ୍ଷସ ବର୍ଷକୁ ଥରେ ଉଠେ, ଆଉ ଥରେ ଏକା ଖାଦ୍ୟ ଖାଏ। ହନୁମାନ ଯେନ୍ ଦିନ ଯାଇଛନ୍ ଅରଣ୍ୟକେ ଫଳ ଖାଇବା ପାଇଁ, ସେ ଅଷ୍ଟଭୁଜା ରାକ୍ଷସ କବଳରେ ପଡ଼ିଛନ୍। ହଁ। ହନୁମାନର କେତେ ଶକ୍ତି ଥିଲା ଜାଣିଛ ବନି? କେତେ ଗୋ? ସାମାନ୍ୟ ହାତୀ ଗୁଟେ ଯେତେ ଶକ୍ତି ଅଛି, ଶହ ଶହ ହଜାର ହଜାର ହାତୀ ମିଶିକରି ଯେତେ ଶକ୍ତି ହେବା କି ନି, ହଁ। ଇନ୍ଦ୍ରଙ୍କର ଐରାବତ ହାତୀର ହେତେ ଶକ୍ତି ଥିଲା। ହଁ, ହଁ। ଐରାବତୀ, ହଜାର ହଜାର ଐରାବତୀ ମିଶିକରି ଯେତେ ଶକ୍ତି ହେବା, ହଁ। ଇନ୍ଦ୍ର ଯେନ୍ ବଜ୍ର ଧରସନ୍, ସେ ବଜ୍ରରେ ହେତେ ଶକ୍ତି ଥିଲା। ଶକ୍ତି ଥିଲା ଗୋ। ହଜାର ହଜାର ଇନ୍ଦ୍ରଙ୍କର ବଜ୍ର ମିଶିକରି ଯେତେ ଶକ୍ତି ହେବା, ହଁ। ହନୁମାନଙ୍କର ହେତେ ଶକ୍ତି ଥିଲା। ହଏ। ହେତେ ଶକ୍ତି ଥାଇ କରି ମଧ୍ୟ ଅଷ୍ଟଭୁଜା ରାକ୍ଷସକେ ସେ ନେଇ ପାରୁ। କିଛି ନାଇଁ କରିପାରୁ। ହଁ, ହଁ। ଯେତେବେଳେ ପ୍ରଭୁ ରାମଚନ୍ଦ୍ରଙ୍କର ଗୁଣଗାନ କଲେ, ହଏ ଗୋ। ଜୟ ଶ୍ରୀରାମ ବୋଲିକରି ତାଙ୍କର ତୁଣ୍ଡରେ ଉଚ୍ଚାରଣ କଲେ, ହଁ, ହଁ। ଅଷ୍ଟଭୁଜା ରାକ୍ଷସ ଛାଡ଼ି ଯାଇଥିଲା। ତାପରେ ହନୁମାନ ଜାଣିଥିଲେ ଯେ ପ୍ରଭୁ ରାମଚନ୍ଦ୍ରଙ୍କ ପାଖ ହିଁ ମତେ ଶକ୍ତି ପ୍ରଦାନ ହଉଛି। ହଏ। ମୁଇଁ ଆଜି ଗର୍ବ କରିଥିଲି ପ୍ରଭୁଙ୍କ ପ୍ରତି ବୋଲିକରି ଆଜି ମୋର ଗର୍ବ ଚୂନା କଲେ। ହଁ, ହଁ। ତ ହନୁମାନ ସେଇ ସମୟରେ ଗର୍ବ କରିଥିଲେ, ହଏ। ଆଉ ଅଷ୍ଟଭୁଜା ରାକ୍ଷସକୁ ପ୍ରଭୁ ପଠେଇ କରି ହନୁମାନଙ୍କର ଗର୍ବ ଚୂନା। ହଁ, ହଁ। ବୁଝିପାରୁଛ? ଆଜ୍ଞା। ଆଗୋ ଏହି ପରି ଜାଣ ପୁରାଣ ବିଧାନ, ରାମାୟଣ କଥା କର ହେ ଶ୍ରବଣ। ଏହି ପରି ଜାଣ ହେ ପୁରାଣ ବିଧାନ, ରାମାୟଣ କଥା କର ହେ ଶ୍ରବଣ। ଭୁଲ ଥିଲେ କ୍ଷମା କର ହେ ସଭାଜନ, ରାମାୟଣ କଥା ଏତ କର ଶ୍ରବଣ। ସଙ୍କଟ ମୋଚନ କେଶରୀ ନନ୍ଦନ ପଞ୍ଚମ ବରଣ ବିପଦ ଭଞ୍ଜନ ବିକଳେ କରୁଛି ତୁମକୁ ବିନତି। ଓ ସଙ୍କଟ ମୋଚନ କେଶରୀ ନନ୍ଦନ ପଞ୍ଚମ ବରଣ ବିପଦ ଭଞ୍ଜନ ବିକଳେ କରୁଛି ତୁମକୁ ବିନତି। ଜୟ ହନୁମାନ, ଜୟ ହନୁମାନ, ଜୟ ହନୁମାନ, ଜୟ ଜୟ ହନୁମାନ, ଜୟ ହନୁମାନ, ଜୟ ହନୁମାନ, ଜୟ ଜୟ ହନୁମାନ, ଜୟ ହନୁମାନ। बोल सियावर रामचंद्र की ଜୟ। ଏ ଶୁଣ ନନି। ହଁ। ମାଟିର ପିଣ୍ଡ। ହଇ ଗୋ। ମାଟି ଦିନେ ମିଶି ଯିବା। ଏ ମାଷ୍ଟର। ମିଛ ମାୟା ଆରେ ଖେଳ ଘର ହଁ, ହଁ। ସରି ଯିବା। କେତେ ବୋଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନି ସା, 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 ସା। ପାନି ରେ, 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 ରେ। ସା ରେ ରେ ଗା ଗା ସା ରେ ରେ ନି ସା ସା ପାନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ମାଟି ପିଣ୍ଡ ଆରେ ମାଟି ଦିନେ ମିଶି ଯିବା। ମିଛ ମାୟା ଖେଳ ଘର ସରି ଯିବା। କେତେ ବୋଲ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଯେତେ କହ ଗୋ, ସେ ଦୁରା, ସେ ପୁଡ଼ା କାଠ। ଇତି ହେଲେ କେଁ ଶକ୍ତି ଆମେ ରଖିଛୁ, କେତେବେଲେ ଭୁସ୍ କରି ପଡ଼ିଯିବା ଯେ ଗୋଡ଼ କାନ ଫାଟିଯିବା। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଦୁନିଆ, ଦୁଇ ଦୁନିଆ, କେତେ ଦେଖୁ ରେ ସପନ। ଏତି ଆଇଛୁ ବଇଲେ ଏକଲା, ତୁଇ ଯିବୁ ରେ ମନ ଗେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗଲା। ଏତି ଆଇଛୁ ବଇଲେ ଏକଲା, ତୁଇ ଯିବୁ ରେ ମନ ଗେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗଲା। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। କେଁ କଥା କହବ ରେ ନନୀ? ଏ ସୁର ନନୀ, ବୁଝେଇ କରି କହମା। କଥା କଥାରେ ବି ଅଧା କଥା ବୁଝେଇ ଦେମା। କାଣା କି ଦଶରଥଙ୍କର ତିନିଟା ପାଟରାଣୀ ଥେଇକରି ମଧ୍ୟ ସେ ବନ୍ଧ୍ୟା କାଏଁ ଯେ ହେଇଥିଲେ। ହଁ, ହଁ। ଆଉ ଦଶରଥଙ୍କର ତିନିଟା ପାଟରାଣୀ ସିନା, ତାଙ୍କର 750 ରାଣୀ ଥିଲେ। 750 ରାଣୀ ଥିଲେ ଦଶରଥ। କିନ୍ତୁ ସେ ମଧ୍ୟରୁ ତିନିଟା ହେଲା ମୁଖ୍ୟ ପାଟରାଣୀ, କୈକେୟୀ, ସୁମିତ୍ରା, କୌଶଲ୍ୟା। କିନ୍ତୁ ଏତେଟା ରାଣୀ ଥାଇକରି ମଧ୍ୟ ଦଶରଥ ଘରେ ପୁଅ ଝିଅ ନାଇଁ ହେଇଥିଲେ। କେନ୍ତା? ବନ୍ଧ୍ୟା ହେଇଥିଲେ। କାଏଁ ଯେ ବନ୍ଧ୍ୟା ହେଇଥିଲେ ଜାଣିଛ? କାଏଁ ଯେ ଗୋ? ଶୁଣବ? ହଁ, ହଁ। ଶୁଣବ ଲବଣୀ? ହଏ ଗୋ। ଶୁଣୁଥ। ହଁ। ମନ ଧ୍ୟାନ দি। ହଁ, ହଁ। ହି ମୋର ସୁରୁ ନନୀ ଲବଙ୍ଗଲତା। ଓ ସାହୁ ଅଙ୍କଲ। This is my, ହି ମୋର ଗେଲାଇ କୁନି ଲୋ ଗଜମୁକୁତା। ଆରେ। ସୁରୁ ନନୀ ଲବଙ୍ଗଲତା। ଗେଲାଇ କୁନି ଲୋ ଗଜମୁକୁତା। ଶୁଣୁଥ ନନୀ ମୋର କହେଲା କଥା, ଶୁଣୁଥ ନନୀ ମୋର କହେଲା କଥା। ସୁରୁ ନନୀ ଲବଙ୍ଗଲତା, ମୋର ଗେଲାଇ କୁନି ଲୋ ଗଜମୁକୁତା। ଏକ ଦିନ କରେ ଜାଣ ହୋ, ଦେଖ ସେହି ଦୁଷ୍ଟ ରାବଣ। ଅଯୋଧ୍ୟାପୁରକୁ ଦେଖ ହୋ, ଦେଖ ସେହୁ କଲା ଗମନ। ଏଥୁ ଅନ୍ତେ ଯାହା ହେଲା, ଏଥୁ ଅନ୍ତେ ଯାହା ହେଲା, ଶୁଣଲ ଶୁଣ, ଶୁଣଲ ଶୁଣ। ସୁରନନୀ ପୁରାଣ ଶୁଣ, ମଜଲାଇ କୁନିଲ ପୁରାଣ ଶୁଣ। ଘୟା କରୁଛ, ଦେଖୁ ତ। କାଏଁ ଯେ ସାପକେ ଘୟା କଲା ଲେଖେ ଘୟା କରୁଛ? କାଏଁ ହେଲା ଯେ? ଏ ସୁରନନୀ, ମହାଜ୍ଞାନୀ ବିଶ୍ରବା ଋଷିଙ୍କର ପୁଅ ହଉଛି ରାବଣ। ହଁ। ରାବଣ ଚାରି ବେଦ ପାଠ ପଢିଥିଲେ। ହଇ ଗୋ। ଋଗ୍ବେଦ, ସାମବେଦ, ଯଜୁର୍ବେଦ, ଅଥର୍ବବେଦ। ଜାତି ଭିତରେ ବ୍ରାହ୍ମଣ ପୁତ୍ର। ହଁ, ହଁ। ତ ସେଇ ଭବିଷ୍ୟତବାଣୀ ଦେଖିଲା, ହଇ ଗୋ। ଏତେ ପାପ କଲା ପରେ ମୋର ମୃତ୍ୟୁ କେନ୍ତା ହେବା? ହଁ, ହଁ। ତ ରାବଣର କପାଳେ ଲେଖା ହେଇଥିଲା ଯେ ସୀତାର ହରଣ ରାବଣ ମରଣ। ମରଣ। ଯଦି ସୀତାଙ୍କୁ ଚୋରି କରିବି, ମୋର ଯଦି ମୃତ୍ୟୁ ହେବା, ହଁ। ବୋଇଲେ କାହାର ହସ୍ତରେ ମୋର ମୃତ୍ୟୁ ହେବା? ଦଶରଥ ରାଜା ଘରେ ଯେନ୍ ପୁଅଟା ଜନ୍ମ ହେବା, ତାର ହସ୍ତରେ ମୋର ମୃତ୍ୟୁ ହେବା। ରାବଣ ଏଇ କଥା ଜାଣି ପାଇଲା ଭବିଷ୍ୟତବାଣୀ ଦେଖିକରି। ମୃତ୍ୟୁ ବେଦ କଥା ସବୁ କ୍ଲିୟର ଦର୍ପଣ ଦେଖଲା ବେଳେ ଦେଖିଦେଲା ଗୋ। ତ ସେଇ ସମୟରେ ରାବଣ ଯୋଗୀ ବେଶ ଧାରଣ କଲା। ହଁ, ହଁ। ମୁଲୁ ମାଇଲେ ଜୀବ ସରି ଦେବତା ସଙ୍ଗେ କିମ୍ପା କଲି। ଦଶରଥ ରାଜାଙ୍କର ଘରକେ ଯୋଗୀ ବେଶ, ବ୍ରାହ୍ମଣ ବେଶ ଧାରଣ କରି ସେ ପହଞ୍ଚି ଯାଇଛି। ହଁ, ହଁ। ଭିକ୍ଷାମ ଦେହି, ଭିକ୍ଷାମ ଦେହି, ଭିକ୍ଷାମ ଦେହି। ହଇ ଗୋ। ଦଶରଥ ରାଜା ବାହାରକେ ବାହାରିଲେ, ଦେଖିଲେ ଯେ ବ୍ରାହ୍ମଣଟି ତାଙ୍କର ବାଟ ଦୁଆରେ ଅଛି। ହଁ। ତ ସେଇ ସମୟରେ ଦଶରଥ ରାଜା, କାଣା ମାଗୁଛ ପ୍ରଭୁ, ମାଗ ବୋଇଲେ। ହଇ ଗୋ। ତ ଦଶରଥ, କାଣା ହେଲା ଗୋ? କାଣା ଅସୁବିଧା ହେଲା ତମର, କହ ତ। ଇମାନକେ ଗେଣୁଆ ଚାବୁଛେ ଗୋ ଆସଲା ବେଲେ। କାଏଁ ସେ କଲ କଲ, 20 ଥର କହୁଛୁ ଆମର ତରଫରୁ, କମ ସେ କମ ଜ୍ଞାନ ଟିକେ ଲଗା, ହଁ। ଆମେ ପଶୁ ଏ ଯେ ଏଟା ଖାଲି ରଡୁଛୁ ନାଇଁ ନା। ଆସଲା ବେଲନୁ ଖାଲି ସାଉଣ୍ଡ ସେଟ୍, ସାଉଣ୍ଡ ସେଟ୍ ବୋଲି ଆନୁଛନ୍ ନା। ମହାଜ୍ଞାନୀ ମାନେ ତୁମର ଗାଁତି ଭରିଛେ। ମେ ପର ଟାଙ୍ଗରୁ ମୁଡ଼ା ବୁଢ଼ା। ନା, ଘରେ ଶୋଇ ଦବ। ଆରେ ଘରେ ଥିଲେ ଜାନବୁ କାଏଁ? ନାଟ ଦେଖି ଆଇଲେ ତ ଜାନବୁ ଶାସ୍ତ୍ର କଥା। ତ ରାବଣ ଭିକ୍ଷା ମାଗବା ପାଇଁ ଯାଇଛି ଯୋଗୀ ବେଶରେ। ହଁ। ଦଶରଥ ରାଜା ଘରକେ। ତ ଦଶରଥ ରାଜାକୁ ସତ୍ୟ କରି ମଗାଲା। ହଇ ଗୋ। ଯଦି ସତ୍ୟ କରବ ବୋଇଲେ ମୁଇଁ ଜିନିଷଟେ ମାଗିବି। ହଁ। ଦଶରଥ ରାଜା ସତ୍ୟ କରିଦେଲେ। ହଇ ଗୋ। ତ କାଏଁ ବୋଲିକରି ମାଗିଥିଲେ? କାଏଁ ବୋଲି ଗୋ? ତୁମର ଦେହରେ ଯେତେ ବ୍ରହ୍ମ ଅଛି, ହଁ। ସବୁ ମତେ ଦାନ କରି। ହଇ ଗୋ। ସବୁ ବ୍ରହ୍ମକେ ଦାନ କରି କରି ଛଣେଇ କରି ରାଜା ଦଶରଥଙ୍କର ବ୍ରହ୍ମକେ ନେଇଗଲା ରାବଣ। ହଁ, ହଁ। ଦଶରଥଙ୍କର ଦେହରେ ବ୍ରହ୍ମ ନେଇଥାଇ ରାବଣ ଛଣେଇ ନେଇଥିଲା ବୋଲିକରି, ହଇ। ତାଙ୍କର ଘରେ ପୁଅ ଝିଅ ନେଇ ହୋତେ। ନେଇ ହୋଥାଇ। ସେଇ ବ୍ରହ୍ମକେ ନେଇକରି ରାବଣ ତାର ମା ନୌକେଶୀକେ ଦେଲା। ହଁ, ହଁ। ତ ନୌକେଶୀ ଏବଂ ଦିନେ ବିଶ୍ରବା ଋଷି ଗାଳି ଝଗଡ଼ ହେଲେ। ହଇ। ଆଉ ନୌକେଶୀ ବିଷ ବୋଲିକରି ବ୍ରହ୍ମକେ ଖାଇଦେଲେ। ପାନ କରିଦେଲେ। ଦଶରଥଙ୍କର ବ୍ରହ୍ମ। ହଁ, ହଁ। ତ ଖାଇକରି ଗର୍ଭବତୀ ହେଲେ ନୌକେଶୀ। ହଇ ଗୋ। ନୌକେଶୀ ଗର୍ଭରୁ ଗୋଟେ ପୁଅ ଜନ୍ମ ହେଲା। ହଁ। ତାର ନାମ ହଉଛି ବିଭୀଷଣ। ବିଭୀଷଣ। ବୁଝିପାରୁଛ? ହଁ। ଦଶରଥଙ୍କର ଓରିଜିନାଲ ପୁଅ ହେଲେ ବିଭୀଷଣ। ବିଭୀଷଣ। ଆଉ ଦଶରଥଙ୍କର ବ୍ରହ୍ମରୁ ପୁଅ ଝିଅ ନେଇ ହୋତେ। ହଁ। କାଏଁ ଯେ ବ୍ରହ୍ମକେ ଛଣେଇ ଆଣିଥିଲା ରାବଣ। ହଇ ଗୋ। ତ ପୁତ୍ରେଷ୍ଟି ଯଜ୍ଞ କରିଥିଲେ ଦଶରଥ ରାଜା। ହଁ। ଋଷ୍ୟଶୃଙ୍ଗ ଋଷି ଆସିକରି ଚରୁଅନ୍ନ ବନାଲେ। ହଇ। ଆଉ ତିନିଟା ରାଣୀକୁ ଦେଲେ ଖାଇବା ପାଇଁ। ହଁ, ହଁ। ତିନିଟା ରାଣୀରୁ ଚାରିଟା ପୁଅ ଜନ୍ମ ହେଲେ, ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ। ହଁ, ହଁ। ତେଣୁ କରି 750 ରାଣୀ ଥିଲେ ମଧ୍ୟ ତାଙ୍କର ଘରେ ପୁଅ ଝିଅ ନେଇ ହୋତେ। ନେଇ ହଉତି। ତାଙ୍କର ଦେହରେ ବ୍ରହ୍ମ ରାବଣ ନେଇଯାଇଥିଲା ବୋଲି କରି ପୁଅ ଝିଅ ନେଇ ନେଇ ହେଲେ। ରାବଣ ଯେ ରାକ୍ଷସ ହେଲା। ହଁ। କୁମ୍ଭକର୍ଣ୍ଣ ରାକ୍ଷସ ହେଲା। ହଇ। ବିଭୀଷଣ କାଏଁ ଯେ ରାକ୍ଷସ ନାହିଁ? କାଏଁ ଯେ ଗୋ? ବିଭୀଷଣ ପ୍ରକୃତି ଦଶରଥଙ୍କର ରାଜା ପୁଅ ଥିଲେ ବୋଲି ଦଶରଥ ଗୋଟେ ଯେନ୍ତା ଧାନ ବୁନବ ହେନ୍ତା ଫଳ ପାଇବ କି ନାଇଁ? ହଁ, ହଁ। ଏହିପରି ପୁରାଣ ଜ୍ଞାନ ହୋ, ଶୁଣ ଆହେ ସଭାଜନ। ଏହିପରି ପୁରାଣ ଜ୍ଞାନ ହୋ, ଶୁଣ ଦାଦା ଆସୁଥିବେ ନ। ଚାଲ ଯିମା ଘରକେ। ଚାଲ, ପିଲାକେ କହ ଆମକୁ ଘାଇ ନେଇ ଛାଡ଼ବେ। ଚାଲ ଗୋ ମାମୁ, ଆମକେ ଘାଇ ଘାଇ ନେଇ ଛାଡ଼। ତମେ କାଁ କାଣା ରଖିଛ ଯେ? କାଣା କରିଛ? ତମର ଏ ବୁଲେଟ ଧର ହେନ୍ତା ହେଲେ। ତମର ଗାଁ ତ ଜ୍ଞାନୀ ମାନେ ଭରିଛ ଗୋ। ତୁମର ଗାଁ ତ ଜ୍ଞାନୀ ମାନେ ଅଛ, ତମେ ତ ସବୁ ଜାଣିଛ। ଆଉ କାଣା ତମେ ଦେଖବ? ହଜାର ହଜାର ଥର କହି ଦେଖି ନା, ହଜାର ଥର ତମର ଗାଁ ଲୋକେ ବୁଝେଇ ଦେଖି ନା, କିଏ ତୁମର କଥା ନାଇଁ ବୁଝବାର। ଆର୍ ଦଣ୍ଡ କାଣା କରବ? ଛାଡ଼ ହୋ। ହେ ବଉଲ ରେ, ଏ ମୋର୍ ସୁନ୍ଦରୀ ବଉଲ, ଚାଲ ଯିମା ନନୀ ହୋ, ଚାଲ ଯିମା ଆମର ଘର। ଇଛନ୍ ହି ତୁ ଏ ଘରେ ଗାଲି ଦେବେ ହୋ। ହଁ। ମୋର ତ ହୋ ଶାଶୁ ଶଶୁର। କେ ଚାର୍ ଗେଲେଇ ମୋର। ଆରେ ଯାଉଛେ ମା ବେଲ ହେଲା ଉଛୁର। ଘରେ ଗାଲି ଦେଓ ଥିବେ ନନୀରେ ମୋର ଶାଶୁ ଶଶୁର। ତାକର କଥା ଶୁନି କରି ହଇଲୋ ନନୀ ମତେ ଲାଗୁଛେ ଡର। ତୁମେ ନାଇଁ ଗଲେ ନାଇଁ ଜନନୀରେ ମୁଇଁ ଯାଉଛେ ଘର। କଥା ଶୁନି କରି ହଇଲୋ ନନୀ ମତେ ଲାଗୁଛେ ଡର। ତୁମେ ନାଇଁ ଗଲେ ନାଇଁ ଜନନୀରେ ମୁଇଁ ଯାଉଛେ ଘର। ଛାନ୍ଦେ ଖେଲିଲେ ସେ ଗୋପାଲେ, ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ ସହି। ଥିଲା ରେ ସହି। ନୀତି ଗୋପୀମାନେ ସେବା କରନ୍ତି। କରନ୍ତି। ଗୋପାଲେ ଗଣେ କାଟି ଆଣି। କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ବତିଶ ଛାନ୍ଦେ ଖେଳିଲେ। ଖେଳିଲେ। ଆଚ୍ଛା, ଏ କଳା ଧଳା ରଙ୍ଗ ମାରିଛ, ଏଟା କାଇଁ? କଳା ଧଳା? ଓହୋ। କଳା ହଉଛେ କୃଷ୍ଣ, ଧଳା ହଉଛେ ରାଧା। ବାଡ଼ିତେ ରାଧା କୃଷ୍ଣ ଅଛନ୍। ରାଧା କୃଷ୍ଣ। ହଁ। ଆରେ, ଏଇ ଯେ କାଏଁତେ କାଟି କରି ଆଣିଥିଲ? କାଏଁତେ କାଟିଥିଲେ ବୋଲଛ? ହଁ। ଶଙ୍ଖ ମଲ ମଲ ପଥରେ ମାରି କାଟିଥିଲୁ, ଆର୍ ଗୋପାଲ ବାଣ ଧରିଥିଲୁ। ଶଙ୍ଖ ମଲ ମଲ ପଥରେ କାଟିଥିଲୁ। ହେଲେ କେତେ ଲମ୍ବା ଥିଲା ବୋଲଛ? ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା, ହଁ, 90 ଆଙ୍ଗୁଲ ବାଡ଼ି। ହେଲେ କେତେଟା ଗଣ୍ଠି ଲାଗିଥିଲା ବୋଲଛ? ନଅଟା ଗଣ୍ଠି ଲାଗିଥିଲା, ନବଗଣ୍ଠି ବାଡ଼ି। ଏ ମା, ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆ କର୍ଣ୍ଣ ଚଲଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଇ ମା, ଆସିଛେଁ ମୁଇଁ ଗଡ଼ୁ ପାଏନ୍ ପିଣା ଧରି କରି ହୋ। ନାଥ ମୋର୍ ଖାସା କରି, ସୁନା ମୋର୍ ଖାସା କରି। ତୁମର ଯେନ୍ ଚିଠି ଦେଇଥିଲ ଯେ ତ, ଇହାଦେ କହିକରି ଯିମି। ଦ୍ରୋଣଟା ତ, ଦ୍ରୋଣ ଜନ୍ମର କଥା। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଚୁଟୁକ ଚୁଟା, ରାନ୍ଧିଛେଁ ଗୋ ଚୁଟୁକ ଚୁଟା। କରିଅଛେଁ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖାହା ଚଟ୍ କରି, ଉଠ ପଟ୍ କରି, ଚାଲ ଯାଇ କରି। ବୁଝାମି, ସଭେ ଶାନ୍ତି ଯଦି ଥିବ ବେଲେ ପୁରା ରାଧାର ଚରିତ୍ର ଠାରୁ ନେଇକରି ମହାଭାରତ ସବୁ ବୁଝାମି। ମାତ୍ର ତୁମେ ମାନେ ଶାନ୍ତି ଥିଲେ ଯାଇକରି ବୁଝାମି, ଆଉ ଏନ୍ତା କଲକଲ ହେଲେ ମୁଇଁ ନାଇଁ ବୁଝି ପାରେ। ହେଲେ ନାନୀ, ଖାନା ପିନା ତ ଦେଲ ଯେ, ବଡ଼ା ସ୍ୱାଦ ଲାଗଲା ହୋ। ହେଲେ ମକେ ଉଠେ ଉଠା ଟିକେ ଦିଅ। ବୁଢ଼ାକେ ଉଠା। ବୁଢ଼ାର ଗୁଣ୍ଡା ନେଇ କରି ବୁଢ଼ାକେ ଦେବୁ ହଟ ସାନି କରି ଅମୁଲ। ଏନ୍ତି କରି ଉଠା ରେ ବାବୁ, ମକେ ଉଠା ରେ, ଟାଣାଙ୍ଗ କରି ଉଠେଇ ଦେସି ନା ମୁଇଁ। ଏ ବୁଆ, ଦୁଇ ହାତେ ଧରଲେ କାହାର ନେ ଉଠେ। ବୁଢ଼ା ଲୋକ ବାବୁ, ଧରି କରି ନେ ଉଠା। ଚାଲ, ଏ ନିନିର ଦାଦା, ତମକୁ ନେଇ ଛାଡ଼ସୁ ବାଟ ତକ୍। ହଁ। ଏ ଖନ୍ଦା ଦେଣା ତକ୍। ଆଗୋ ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଖଣ୍ଡେ ଦୁରୁ ରାଧା ଦେଲେ ପଟାଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ମାନେ ସେ ଫେରି ଆସଇ। ତିନଟା କଥା କହି କରିଛି ମୁଇଁ। କେନ୍ କେନ୍ଟା? ଆଜ୍ଞା କହିଲେ ଯେ ଏଇଟା ଦଣ୍ଡ କଲ କି ମହାଭାରତ କଲ, ସେଟା ବୁଝି ନାଇଁ ହେଲା ବେଲେ। ଦଣ୍ଡରେ ଆକ୍ଚୁଆଲି ରାଧା କୃଷ୍ଣଙ୍କର ଲୀଳା ପ୍ରଚାର ପ୍ରସାର ହେସି। ଆଉ ଲୋକଙ୍କର କଥା ରକ୍ଷା କରିବା ପାଇଁ ମହାଭାରତ, ରାମାୟଣ, ଅନେକ ପୁରାଣର କଥା। ଖାଲି ଦଣ୍ଡ ରାଧା କୃଷ୍ଣ ଲୀଳା ନାଇଁ ହୁଏ। ହଁ। ଦଣ୍ଡରେ ଅନେକ ପୁରାଣର କଥା ଭରି ରହିଛେ। ହୟ ଗୋ। କିନ୍ତୁ ଆମର ଦାଦାମାନେ ଯେନ୍ ଚିଠି ଦେଇଥିଲେ, ଗୁରୁ ଦ୍ରୋଣାଚାର୍ଯ୍ୟ, ଯିଏ କି ପଞ୍ଚ ପାଣ୍ଡବର ଅସ୍ତ୍ର ଶସ୍ତ୍ର ଶିକ୍ଷା ଗୁରୁ ଥିଲେ, ଆଉ ସମସ୍ତଙ୍କର ଅସ୍ତ୍ର ଗୁରୁ ଥିଲେ। ସେ ଗୁରୁ ଦ୍ରୋଣାଚାର୍ଯ୍ୟ କାହାର ପୁଅ, କେନ୍ତା କରି ଜନ୍ମ ହେଇଥିଲେ, ତାପରେ ରାଧାଙ୍କର ଜନ୍ମ, କର୍ମ ସବୁ ବୁଝେଇ କରି କହମା। ଇହାଦେ କହବ। ଶୁଣ ସନ୍ଥ ଜନ। ହଏ ହଏ। ଶୁଣ ସନ୍ଥ ଜନ, ତୁମେ ଦେଇନ ମନ। ଶୁଣ ସନ୍ଥ ଜନ ତୁମେ ଦେଇଣ ମନ। ବୁଝାଇ କହୁଛି ପରାଣ ଦେବାନ, ବୁଝାଇ କହୁଛି ପରାଣ ଦେବାନ। ଶୁଣ ସନ୍ଥ ଜନ ତୁମେ ଦେଇଣ ମନ, ଶୁଣ ସନ୍ଥ ଜନ ତୁମେ ଦେଇଣ ମନ। ବୁଝାଇ କହୁଛି ପରାଣ ଦେବାନ, ବୁଝାଇ କହୁଛି ପରାଣ ଦେବାନ। ଏକ ଦିନ ଗର୍ଭ ଋଷି ଜାନ, ଘୋର ତପସ୍ୟା କରୁଥିଲେ ସୁଜ୍ଞ ଜନ। ଏକ ଦିନ ଗର୍ଭ ଋଷି ଜାନ, ଘୋର ତପସ୍ୟା କରୁଥିଲେ ସନ୍ଥ ଜନ। ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ, ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ। ବୁଝାଇ କହୁଛି ପରାଣ ଦେବାନ, ବୁଝାଇ କହୁଛି ପରାଣ ଦେବାନ। ଦିନେ ଭରଦ୍ୱାଜ ଋଷି ଗୁଟେ ନଦୀ ତଟରେ ବସିକରି ଘୋର ତପସ୍ୟା କରୁଥିଲେ। ହଁ, ହଁ। ଯେତେବେଳେ ତପସ୍ୟା କରୁଥିଲେ, ହଇ ଗୋ। ସ୍ୱର୍ଗର ଅପ୍ସରୀ ଜଣେ ସ୍ନାନ କରିବା ପାଇଁ ସ୍ୱର୍ଗରୁ ମର୍ତ୍ତ୍ୟକେ ଆସିଲେ। ହଁ, ହଁ। ହୋ, ସେହି ସମୟରେ ସ୍ୱର୍ଗର ଅପ୍ସରୀ ଯେ ଜାଣ, ଘୃତାଚୀ ବୋଲି ଦେଖ ତାରି ଯେ ନାମ। ହୋ, ସ୍ନାନ କରିବାର ପାଇଁ ସ୍ୱର୍ଗର ଯେ ଜାଣ, ମର୍ତ୍ତ୍ୟକୁ ସେହି ଦେଖ କରିଲା ଗମନ। ରୂପ ଯୌବନ, ରୂପ ଯୌବନ ଦିଶେ ଶୋଭାବନ, ରୂପ ଯୌବନ ଦିଶେ ଶୋଭାବନ। ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ, ପୁରାଣର କଥା ଏତେ କର ଶ୍ରବଣ। ରାଧେ ରାଧେ। ଯେତେବେଲେ ସ୍ୱର୍ଗର ଅପ୍ସରୀ, ତାଙ୍କର ନାମ ହେଲା ଘୃତାଚୀ। ହଁ, ହଁ। ତ ସ୍ୱର୍ଗରୁ ମର୍ତ୍ତ୍ୟକେ ସ୍ନାନ କରିବା ପାଇଁ ଆସିଛନ୍। ହଁ, ହଁ। ଯେତେବେଲେ ସ୍ନାନ କରୁଛନ୍, ସେଇ ନଦୀ ତଟରେ ଭରଦ୍ୱାଜ ଋଷି ବସିକରି ଘୋର ତପସ୍ୟା କରୁଛନ୍। ଯଦି ଗୁଟେ ନାରୀଟେ ସ୍ନାନ କଲା ସମୟରେ ହଁ। ଦେଖିଦେଲେ ଭରଦ୍ୱାଜ ଋଷିଙ୍କର, ତାଙ୍କର ଧ୍ୟାନ ଭଗ୍ନ ହେଇଗଲା। ହଁ, ହଁ। ଘୃତାଚୀଙ୍କର, ଅପ୍ସରୀଙ୍କର ଯୁବା ଯୌବନ ଦେଖିକରି ଲୋଭ କଲେ। ହଇ ଗୋ। ଆଉ ଭରଦ୍ୱାଜ ଋଷିଙ୍କର ବ୍ରହ୍ମଟା ସ୍ଖଳିତ ହେଇଗଲା। ହଁ। ବ୍ରହ୍ମଟା ପାଣିରେ ଯେତେବେଳେ ଭାସି ଯାଇଛେ, ସେଇ ସମୟରେ ସେଇ ଘୃତାଚୀ ସ୍ୱର୍ଗର ଅପ୍ସରୀ ତାକୁ ପାନ କରିଦେଇଛେ। ହଁ, ହଁ। ଯେତେବେଳେ ଭରଦ୍ୱାଜ ଋଷିଙ୍କର ବ୍ରହ୍ମକେ ପାନ କରିଦେଇଛନ୍, ହଇ। ତ ସେଇ ସମୟରେ ଅପ୍ସରୀ ଘୃତାଚୀ ଗର୍ଭବତୀ ହେଲେ। ହୋ, ଘୃତାଚୀ ଗର୍ଭରୁ ଦେଖ ଶିଶୁ ଏ ଜନମ, ଦ୍ରୋଣାଚାର୍ଯ୍ୟ ବୋଲି ଦେଖ ତାରି ଯେ ନାମ। ହୋ, ଘୃତାଚୀ ଗର୍ଭରୁ ଏକ ଶିଶୁ ଯେ ଜନମ, ଦ୍ରୋଣାଚାର୍ଯ୍ୟ ବୋଲି ଦେଖ ତାରି ଯେ ନାମ। ଶୁଣ ସନ୍ଥ ଜନ ତୁମେ ଦେଇଣ ମନ, ଶୁଣ ସନ୍ଥ ଜନ ତୁମେ ଦେଇଣ ମନ। ମହାଭାରତରେ ଦେଖ ଅଛି ପ୍ରମାଣ, ଆଦି ପର୍ବରେ ଦେଖ ଅଛି ପ୍ରମାଣ, ଇଟା ପଦ୍ମ ପୁରାଣରେ ଦେଖ ଅଛି ପ୍ରମାଣ। ରାଧେ ରାଧେ। ସ୍ୱର୍ଗର ଅପସରୀ ଘୃତାଚୀ ନାରୀ ସ୍ନାନ କରିବା ପାଇଁ ଆସିଥିଲେ ମର୍ତ୍ତ୍ୟମଣ୍ଡଳରେ। ଆଉ ମର୍ତ୍ତ୍ୟମଣ୍ଡଳରେ ଭରଦ୍ୱାଜ ଋଷି ତପସ୍ୟାରେ ଲୀନ ଥିଲେ। ହଇ ଗୋ। ଆଉ ରୂପ ଯୌବନ ଦେଖିକରି ତାଙ୍କର ବ୍ରହ୍ମ ସ୍ଖଳିତ ହେଲା। ହଁ। ସେଇ ବ୍ରହ୍ମକୁ ଖାଇକରି ଗର୍ଭବତୀ ହେଇକରି ଦ୍ରୋଣାଚାର୍ଯ୍ୟ ଜନ୍ମ ହେଲେ। ହଁ, ହଁ। ତାପରେ ମହାଭାରତ କାଳରେ ଅର୍ଜୁନ ଏବଂ ପାଣ୍ଡବ ଏବଂ କୌରବକୁ ଅସ୍ତ୍ର ଗୁରୁ ହେଇକରି ଗୁରୁ ଦ୍ରୋଣାଚାର୍ଯ୍ୟ ହେଇଥିଲେ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ଆଦ୍ୟ ଜନମ। ଜନମ। ଆଗୋ ଅନାଦିଙ୍କ ବାମ ଅଙ୍ଗରୁ ଜାତ ଯେ ଅନାଦି ଶୂନ୍ୟ ମଣ୍ଡଳେ। ହଁ, ହଁ। ଆଗୋ ପାରୁସେ ରହିଲେ ନନି କେଲି ଆରମ୍ଭିଲେ। ବଟମୂଲେ କଲେ କେଲି ମୋର ଗେଲେଇ, ବଟମୂଲେ କଲେ କେଲି। ଏ ମା ରାଧିକା ବୋଇଲେ ଶୁଣ ମନ ଦେଇ, ସୁପକ ମୋହର ପିତା ଅଟଇ, ନନି ହୋ ସୁପ୍ରଭା ବୋଲିଣ ମାତା ମୋହର, ଆର୍ ଶୁକ୍ଳସେନ ଅଜା ଅଟେ ମୋହର। ଆଗୋ ମାତା ମୋର ତପ କଳା, ଆଗୋ ତପେ ତୋଷ ହୋଇ ନନି ବର ଦେଲେ ବିହି, ସୁରୁ ନନି ହେଲେ ଭାରତୀ ଦୁହିତା ହେଲା। ଆଗୋ ସମସ୍ତଙ୍କ ଠାରୁ ମୁଁ ସାନ ଅଟଇ, ନନି ହୋ ମୋର ନାମ ଯେ କାନ୍ତି ଅଟଇ। ଆଗୋ ସମସ୍ତଙ୍କ ଠାରୁ ମୁହିଁ ଅସୁନ୍ଦର, ସେଠାରେ ମତେ କେ ନୋହିଲେ ବର ଯେ ମୋର ପିତା ମନରେ ଭାବିଲେ। ଏକ ମଞ୍ଜୁଷା ତିଆରି ହୋ ନନି ମଞ୍ଜୁଷାରେ ଭରି, ସମୁଦ୍ରରେ ଦେଲେ ଠେଲି ହୋ ନଣନ୍ଦେ, ଜଳ ମଧ୍ୟେ ଦେଲେ ଠେଲି। ନନି ଲୋ, ମତେ ଅସୁନ୍ଦରୀ ବୋଲିକରି ମୋର ମା ବାପା ସମୁଦ୍ର ଭିତରେ ଗୋଟେ ମଞ୍ଜୁଷା ବନେଇକରି ଠେଲି ଦେଲେ। ଆଗୋ ସେ ଜଳ ମଧ୍ୟରେ ଲାଗିଲି ମୁହିଁ, ନନି ହୋ 16 ଦିନ ସେଠାରେ ଥିଲି ମୁଁ ରହି। ଆଗୋ ଇ ଧର୍ମ ତେଜ ପାଇ ହେଲି ସୁନ୍ଦର, ନନି ହୋ ବୃଷଭାନୁ ଗଲେ ପଦ୍ମବନର, ଯେ ମତେ ନେତ୍ରରେ ଦେଖିଲେ। ଆଗୋ ଘରକୁ ତା ନେଲା ହୋ ଚଞ୍ଚଳାକୁ ଦେଲା। ଗେଲେଇ ଲୋ, ହେଲେ ଚଞ୍ଚଳା ନନ୍ଦ ହୋଇ। ଯେତେବେଲେ ପଦ୍ମ ଫୁଲ ତୁଲବା ପାଇଁ ଯାଇଛନ୍, ହଁ, ହଁ। ସେଇ ପଦ୍ମ ଫୁଲ ଭିତରେ ମୁଇଁ ଯାଇକରି 16 ଦିନ ରହିଥିଲି। ରହିଥିଲ। ତ ରାଜା ବୃଷଭାନୁ ନେଇକରି ତାଙ୍କ ସ୍ତ୍ରୀ ଚଞ୍ଚଳାକୁ ଦେଲେ। ହଁ। କନକ ମୁକୁର କାନ୍ତି, ହଇ ଗୋ। ନୀଳ ଦାସୀ ବିଧାତ୍ରୀ, ହଁ, ହଁ। କର ଦୂତବତ ଜଙ୍ଗା। ଜଙ୍ଗା। ର ରେ ରଶ୍ମି ଅଧିକ ତେଜ ହେବାରୁ, ହଇ। ଦୁର୍ବାସା ଋଷି ମତେ ନାମ ଦେଇଥିଲେ ରାଧିକା। ରାଧିକା। ଏ ମା ରାଧିକା ବୋଲିଣ ନାମ ମୋହର ଗୋ, ଦେଇ ଗଲେ ଗୋ ଦୁର୍ବାସା ମୁନିବର। ଗେଲେଇ ଲୋ ମୋର ନଣନ୍ଦେ ହୋ, ଏଟା କହିଦେଲି ଜନ୍ମର, କହିଦେଲି ଜନ୍ମର। ରାଧିକା ଜନ୍ମର କଥା ଶୁଣଲ। ହଁ। ଇହାଦେ କର୍ମର କଥା ଶୁଣ। ହଇ ଗୋ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ। ଆଗୋ କହୁଅଛି ମୋ ରଜବତୀ କଥା କହୁଛି ଶୁଣ। ନନୀ ହୋ, 12 ବର୍ଷ ମୋର ପିତା ଘରେ ମୁଁ ଥିଲି। ଆର୍ ମାଘ ମାସରେ ମୁଇଁ ରଜବତୀ ହେଲି। ନନୀ ହୋ, ମୂଳା ନକ୍ଷତ୍ର ଅଟେ ଦିନ ଗୁରୁବାର। ବୁଝବା ଲୋକ ସବୁ ବୁଝି ପାରିବେ, କଲକଲ ହେବା ଲୋକ ସବୁ ବୁଝି ନ ପାରିବେ। ନଣନ୍ଦେ ହୋ ରଜବତୀ ଶୁଣ ମୋର। ଯେତେବେଲେ 12 ବର୍ଷ ପୁରଲା ପରେ ମାଘ ମାସ ଗୁରୁବାର ମୂଳା ନକ୍ଷତ୍ରରେ ରାଧା ପୁଷ୍ପବତୀ ହେଲେ, ହଁ, ହଁ। ଆଗୋ ସୁଚିତ୍ରା ସଖୀକୁ ସଙ୍ଗରେ ଧରି, ନନୀ ହୋ, ମଣିଭଦ୍ରା ନଦୀ କୂଳକୁ ଗଲି। ଆର୍ 12 ଫୁଲ ଫଳ ସେଠାରେ ବାଣ୍ଟିଣ। ବାଣ୍ଟିଣ। ସୁରଭି ଗାଈର ମଳମୂତ୍ର ଆଣିଣ। ନନୀ ହୋ, ସାତ ଥର ଅଙ୍ଗେ କଲି ଲେପନ। ଲେପନ। ସେ ଜଲେ ମୁଁ ସ୍ନାନ କଲି ହୋ ନଣନ୍ଦେ। 10 ବୁଡ଼ ଦେଲି ଜାଣ। ଆଗୋ ଯଦି ତୁମ ମନେ ପରତେ ନାହିଁ, ଇଟା ପଦ୍ମ ଭୂଗୋଳ ପୁରାଣକୁ ଦେଖିବ ଯାଇ। ଆହା। ନନୀ ହୋ, 11 ଅଧ୍ୟାୟ 72 ପୃଷ୍ଠା। ମନଧରଙ୍କର ଲେଖା, ମନଧରଙ୍କର ଲେଖା କଲା ମୁଖା। ସକାଳେ କରିବ ଦେଖା, ସକାଳେ କରିବ ଦେଖା କଲା ମୁଖା। ରାଧାର ଜନ୍ମ କଥା ଶୁଣଲ, କର୍ମ କଥା ଶୁଣଲ। ଚାଲ ଇହାଦେ ଚାଲ ଘରକେ। ଚାଲ ଗୋ। କରଞ୍ଜ ପତର କଳା। ହଁ। ଆଗୋ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ଆଗୋ ଏବେ ଆସିବେ ଶ୍ରୀକୃଷ୍ଣ ପିଲା। ନଣନ୍ଦେ ହୋ, ଏବେ ଆସିବେ ଶ୍ରୀକୃଷ୍ଣ ପିଲା। ଚଇତେ ଫୁଟିଲା ମଲି। ହଁ, ହଁ। ଚଇତେ ଫୁଟିଲା ମଲି। ରାଧା ବାଇରି ଆମେ ଯାଉଛୁ ଚଲି, ଯାଉଛୁ ଚଲି। ମାଗୋ ପାରେ ଦିଅ ହୁଲ ହୁଲି ଗୋ ମାମନି। ସତେ ପଡ଼ି ଯାଉଛେ ଉଛୁଲି।